ଜୟ ଜଗନ୍ନାଥ। ଦର୍ଶକ ବନ୍ଧୁ, କଥାରେ ଅଛେ, କେହି ରହି ନାହିଁ, ରହିବେଟି ନାହିଁ, ଏଇ ମବ ରଞ୍ଜଭୂମି ତଳେ, ସର୍ବେ ନିଜ ନିଜ କର୍ମ ସାରିଣ, ବାହୁଡ଼ିବେ କାଳ ବଳେ। ଦର୍ଶକ ବନ୍ଧୁ, ଠିକ୍ ଆମର ଯେନ୍କି ଆଜି ଅଏଁଲାଜୋର ଗାଁର ଗୁରୁଶ୍ରୀ ପୂର୍ଣ୍ଣଚନ୍ଦ୍ର ସାହୁ ଅନେକ ବହି ଲେଖିଥିଲେ, ସେ ଅନେକ ଗୁଡ଼ା କଥା କରିଥିଲେ, କିନ୍ତୁ ସିଏ ଆଜି ଆମର ଏଇ ଗହଣରେ ନାହାନ୍ତି। କିନ୍ତୁ ତାଙ୍କର ଶ୍ରୁତି ହାତ ଲେଖା ବହିଟା ଛାଡ଼ି, ସେ ବହିଟା ଆଜି ଅଏଁଲାଜୋର ଗାଁରେ ଯେନ୍ଟାକି ନାଟଟା ଓପନିଂ ହେଲା, ଆଉ ସେ ନାଟଟାରେ ଆମେ ଆସିଥିଲୁ। ଆଉ ସେନେ କେନ୍ କେନ୍ର କଳାକାରମାନେ ଅଛନ୍, ଆଉ କେନ୍ତା ମାଧ୍ୟମରେ ଅଭିନୟ କଲେ, ଷ୍ଟୋରିଟା କେନ୍ତା ଲେଖିଛନ୍, ତ ସେ କଳାକାର ଆଜ୍ଞାଙ୍କ ଠାରୁ ଜାଣମା। ତେବେ ଆସନ୍ ଦର୍ଶକ ବନ୍ଧୁ, ଆମର ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍ରେ ଜାଣମା। ଆଜ୍ଞା, ନମସ୍କାର ଆଜ୍ଞା। ନମସ୍କାର ସାର୍। ସାର୍, ଆମର ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍କେ ଆପଣଙ୍କୁ ସ୍ୱାଗତ। ବହୁତ ବହୁତ ଧନ୍ୟବାଦ ସାର୍। ଆପଣଙ୍କର ପରିଚୟ ଟିକେ ଦିଅନ୍ ଆଜ୍ଞା। ମୁଇଁ ହେଉଛେ ଆଜ୍ଞା ନବରଙ୍ଗପୁର ଜିଲ୍ଲା ଚନ୍ଦାହାଣ୍ଡି ବ୍ଲକ। ଆଜ୍ଞା। ଆଉ ପ୍ରପର ଚନ୍ଦାହାଣ୍ଡି ଗ୍ରାମ ପଞ୍ଚାୟତର ଜୁନାପାଣି ଗାଁର। ମୋର୍ ନାଁ ଭୀମସେନ ଡଙ୍ଗରି। ଆଜ୍ଞା। ଆହୁରି ଏକାଧାରରେ ମୁଁ ଜଣେ କିବୋର୍ଡ ମାଷ୍ଟର, ନାଲ ମାଷ୍ଟର ବି। ଆଜ୍ଞା। ଆଉ ବିଭିନ୍ନ ସମୟରେ ବିଭିନ୍ନ ରୋଲ୍ ଫୋଲ୍ ବି କରେ। ଆଜ୍ଞା। ଆଜି ଏକ ବହୁତ ସୌଭାଗ୍ୟର କଥା। ଆଜ୍ଞା। ଅନେକ ଦିନର ସ୍ୱପ୍ନ ଆଜି ମୋର ଗୋଟେ ସାକାର ହେଲା କହିଲେ ଅତ୍ୟୁକ୍ତି ନେଇ ହୁଏ। ଯେନ୍ଟାକି ଆମର ପୁଣ୍ୟାତ୍ମା ଯେନ୍ ସ୍ୱର୍ଗତ ପୂର୍ଣ୍ଣଚନ୍ଦ୍ର ସାହୁ ମହୋଦୟ ଯେତ୍କି ଆମର ପାନାବେଡ଼ା ଚନ୍ଦାହାଣ୍ଡି, ମତିଗାଁ ବୋଲିକିରି ଗୋଟେ ଗାଁ ଅଛେ, ସେନ ଗୋଟେ ବହି ଦେଇଥିଲେ ରାମାୟଣ ଉପରେ। ଆଜ୍ଞା। ତ ସେନ ମୁଇଁ ରିହର୍ସାଲ୍ କ୍ଲାସ୍ ଯାଇଥିଲି ସାର୍। ଆଜ୍ଞା। ସେନ ଦେଖିଲି ଆଜ୍ଞାଙ୍କର ଲେଖା, ତାଙ୍କର ଡାଇରେକ୍ସନ୍ ସବୁ କିଛି ଦେଖିଲି। ତାପରେ ମୁଇଁ ଆସିଥାଏ ସେ ପାଖେ। ଆସିଥିଲା ପରେ ନାଇଁ, ଇଏ ଗୋଟେ ବି ଆମର ଅଞ୍ଚଳର ଭାଇମାନେ କହିଦେଲେ, ଇ ଲୋକ ଗୋଟେ ବି ଆମର ଅଞ୍ଚଳର ଭଲ କଳାକାର ଗୋଟେ କହିବାରୁ ମୁଁ ଆଜ୍ଞା ସହିତ ଚିହ୍ନା ପରିଚୟ ହେଲି। ଆଉ ହେଲା ପରେ ମତେ ଉଠେଇ ବି ଥିଲେ ସେଠି, ସେ ନାଟରେ ଟିକେ ଡାଇରେକ୍ସନ୍ ଦିଅ ବାବୁ ବୋଲିକିରି। ତ ମୁଇଁ ଉଠିଥିଲି ଆଉ ବହୁତ ଖୁସି ହେଇଗଲେ, ମତେ ଯୁବ ପ୍ରତିଭା ହିସାବରେ ଖୁସି ହେଇଗଲେ। ଆହୁରି ମତେ କଥା ଦେଇଥିଲେ, ତମେ ମୋର୍ ସହିତ ଟିକେ ଯୋଗାଯୋଗରେ ରୁହ, ମୁଁ ନିହାତି ଭାବରେ ତମକେ ଭଲ୍ କଳାକାର, ଗୋଟେ ସୁପର ମୋଷ୍ଟ ଡାଇରେକ୍ଟର ବନାବି ବୋଲିକିରି କହିଥିଲେ। ଆଜି ମାନେ ପ୍ରତ୍ୟକ୍ଷ ଭାବେ ନେଇ ହେଲେ ବି ପରୋକ୍ଷ ଭାବେ ମୁଇଁ ତାଙ୍କର ଏକ ଶିଷ୍ୟ ବୋଲି ମନେ କରୁଛେଁ। ଆଜି ସେ ପୁଣ୍ୟାତ୍ମାକେ ବହୁତ ବହୁତ ନମନ କରୁଛେଁ ଆଉରି ଶ୍ରଦ୍ଧାଞ୍ଜଳି ଦଉଛେଁ। ତାଙ୍କର ସ୍ମୃତି ଉଦ୍ଦେଶ୍ୟରେ ଆଜି ଯେନ୍ ଆଜି ନାଟକ ହେଲା, ଫୋନ୍ ଯୋଗାଯୋଗ ମାଧ୍ୟମରେ ମତେ ଇଦି ଆସବାର ସୌଭାଗ୍ୟ ମିଲଲା, ସେତିକି ବହୁତ ଭାଗ୍ୟବାନ ମନେ କରୁଛେଁ ସାର୍। ଆଜ୍ଞା, ଆଜ୍ଞା। ତ ବହୁତ ଖୁସିର କଥା ଆଜ୍ଞା, ବହୁତ ସୁନ୍ଦର କଥାଟେ କହିଲେ। ଆମର ପୂର୍ଣ୍ଣଚନ୍ଦ୍ର ଗୁରୁ ଆଜ୍ଞାକେ ନେଇକରି କହିଲେ ଆପଣ ଆଧାରିତ ତାଙ୍କର, ନିହାତି। ଯେନ୍କି ତାଙ୍କର ସହିତ ଯେନ୍ ଆପଣଙ୍କର ଯେନ୍ କାର୍ଯ୍ୟଟା ଘଟିଥିଲା, ସେ କଥାଟା ଆମର ଦର୍ଶକ ବନ୍ଧୁମାନେ କହିଲେ। ତ ଆଜି ଆପଣ ଯେନ୍କି ନାଟ୍ୟ ଜଗତରେ କେନ୍ସି ଜାଗାରେ ଯେନ୍ ଅଭିନୟଟା କରସନ୍, ତ ଆପଣ ଯେନ୍ ଗୋଟେ ହାତରେ ଯେନ୍ ବାହାରିଛନ୍ ଯେନ୍ ଅପେରା ମଡେଲରେ, ତ ଏଇ ଅଭିନୟଟା ଆପଣକେ କେତେ ଖୁସି ଲାଗୁଛେ? ଦେଖୁନ୍ ସାର୍, ଇନ ଅଁଲାଜୋରକେ ପ୍ରକୃତରେ ଇ ଅନୁଷ୍ଠାନର କଳାକାରମାନେ ମତେ ଡାକିଥିଲେ ରାଜା ରୋଲ୍ କରବା ଲାଗି। ଆଜ୍ଞା। କିନ୍ତୁ ରାଜା ରୋଲ୍ର ଆଉ ରାଣୀ ରୋଲ୍ର ବର୍ତ୍ତମାନ ଏଇ ଯେନ୍ ଗୋଟେ ଚରିତ୍ର ଭୂମିକା ଅଛେ, ଏଇ ରୋଲ୍ର ଗୋଟେ ବ୍ୟତିକ୍ରମ ଘଟିଥିଲା। ଆଜି ଓପନିଂ ଦିନ, ଯେନ୍କି ଆମର ଗୋଟେ ବରିଷ୍ଠ କଳାକାର ଗୋଟେ ଇ ଯେ ପୂର୍ବତନ ଯେନ୍ ହରିଶ୍ଚନ୍ଦ୍ର ରୋଲ୍ କରୁଥିଲେ, ଆଜ୍ଞା। ସେ ଆଜ୍ଞା ଯେହେତୁ ରିହର୍ସାଲ୍ କରିଥିଲେ, ଆଉ ସେମାନକେ ଆଜି ସୁଯୋଗ ଦିଆଗଲା। ପରବର୍ତ୍ତୀ ସମୟରେ ମତେ ରାଜା ରୋଲ୍ ଦେବା ଲାଗି ନିଷ୍ପତ୍ତି ନେଇଛନ୍। ଆଜ୍ଞା। ତ ଆଜି ଓପନିଂ ଦିନେ ସେ ରାଣୀ ଭୂମିକାରେ ଟିକେ କଳାକାରର ଟିକେ ମାନେ ଅନୁଭୂତି ଟିକେ କମ୍ ଆସଲା, ଆଜ୍ଞା। ସେଟା ଲାଗି ମୁଇଁ ଟିକେ ଆଜି ଗୋଟେ ଦିନ ପାଇଁ ନିଭେଇଲି ସାର୍। ଆଜ୍ଞା, ଆଜ୍ଞା। ଆଜ୍ଞା। ବହୁତ ଧନ୍ୟବାଦ ଆଜ୍ଞା, ବହୁତ ଖୁସି ଲାଗଲା। ଆଜ୍ଞା। ଯେହେତୁ ଆପଣ ଯେନ୍ ଅଭିନୟ କରିଥିଲେ, ଯେନ୍କି ଗୋଟେ ହାତରେ ନେଇକରି ଯେନ୍ ଆମର ବାଡ଼ିକେ ନେଇକି ଧରିକରି ଯେନ୍ ନାଟ ମଞ୍ଚରେ ଆପଣ ଯେନ୍ ମାନେ କଳାକାରକେ, ମାନେ ଦର୍ଶକ ବନ୍ଧୁମାନକେ କଳାରେ ହଜି ଯାଇଥିଲେ, ଉତ୍ସାହିତ କରିଥିଲେ, ତ ଆମକେ ବହୁତ ଖୁସି ଲାଗଲା ଆଜ୍ଞା। ଇ ନାଟ ଜଗତରେ ପ୍ରଥମ କରି ଆପଣ ଇ ବାଡ଼ି ଧରିକରି ଯେନ୍ ଆପଣ ବାହାରିଥିଲେ, ଆଚ୍ଛା। କେନ୍ସି ନାଟରେ ଏନ୍ତେ ନାଇଁ ବାହାରବାର୍ ତା ଆଜ୍ଞା। ତ ଅପେରାରେ ବାହାରିଛନ୍ ଇ ଜାଗାରେ। ଆଜ୍ଞା, ଆଜ୍ଞା। ଆଜ୍ଞା। ନିହାତି ଭାବରେ ମୁଇଁ ଗୋଟେ ଆଶା ବାଡ଼ି ନେଇକରି ଆମର ନାଟ୍ୟକଳା, ଆଞ୍ଚଳିକ ନାଟ୍ୟକଳା, ଯେହେତୁ ପଶ୍ଚିମ ଓଡ଼ିଶା ଆର୍ ଦକ୍ଷିଣ ଓଡ଼ିଶା ଭିତରେ ଇ ନାଟ୍ୟକଳା ପରେ ମାନେ ସୀମିତ ଅଛେ, ଆଜ୍ଞା। ଆର୍ ଜାରି ଅଛେ। ପ୍ରତ୍ୟେକ କଳା ମାନେ ନାଟର ସବୁ କଳାକାର ସୁନ୍ଦର ଅଛନ୍, କିନ୍ତୁ ନୂଆ ଜିନିଷ ଗୋଟେ କିଏ ବି ଗୋଟେ ଉଦ୍ଭାବନ କଲେ ଗୋଟେ ଚର୍ଚ୍ଚିତ ଚେହେରା ବୋଲିକରି ଆଏସି, ସେ ଭଳିଆ ମୁଇଁ ପ୍ରୟାସ କଲି। ଆଉ ଷ୍ଟେଜ୍ରେ ଯାଇକରି ମାନେ ଭଲ୍ ସୁନ୍ଦର କଳା ପ୍ରଦର୍ଶନ କରି ଦେଖିବେ ବୋଲି ମୁଇଁ ପ୍ରୟାସ ତ କରିଥିଲି ସାର୍। ଆଉ ଯାହା ସବୁ ଯଦି କଳା ବି ଭଲ୍ ହେଇଛେ, ସେଟା ଦର୍ଶକ କହିବେ ସାର୍। ଆଜ୍ଞା, ଆଜ୍ଞା, ବହୁତ ଖୁସି ଲାଗଲା ଆଜ୍ଞା। ତ ଆମର ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍ରେ ଆପଣଙ୍କର ଯେନ୍ ବହୁମୂଲ୍ୟ ମତାମତ ଦେଲେ ଆଜ୍ଞା, ସେଥିଲାଗି ଆପଣଙ୍କୁ ଅନେକ ଅନେକ ଧନ୍ୟବାଦ ଆଜ୍ଞା। ବହୁତ ଧନ୍ୟବାଦ ସାର୍, ବହୁତ ବହୁତ। ଦର୍ଶକ ବନ୍ଧୁ, ଆମର ପାଖେ ଆଉ ଜଣେ ଆଜ୍ଞା ଅଛନ୍, ତ ସେ ଆଜ୍ଞାଙ୍କର ଭେଟମୁ, ତାଙ୍କର ପରିଚୟ ନେମା। ନମସ୍କାର ଆଜ୍ଞା। ନମସ୍କାର ଆଜ୍ଞା। ଆପଣଙ୍କର ପରିଚୟ ଟିକେ ଦିଅନ୍ତୁ। ମୋର୍ ନାଁ ହଉଛେ ବୀରେନ୍ଦ୍ର ମାଝୀ। ଆଜ୍ଞା। ଖଲିଆଭଟା ହଉଛେ ମୋର୍ ଗାଁ, ବ୍ଲକ ଜୟପାଟଣା। ଏନେ ଏଇ ନାଟକରେ ଆଜି କେନ୍ ଭୂମିକା ଅଭିନୟ କରିଥିଲେ? ଇଟା ହିରୋଇନ ଟାଇପର ବି ଅଛେ ଦାଦା, ଆରୁ ଟିକେ ଭିଲିଆନ ଟାଇପର ବି ଅଛେ। ଟାଇପର ବି ଅଛେ। ହଏ। ତ ବହିଟା କେତେ ଖୁସି ଲାଗଲା ଆଜି ଯେନ୍ ଓପନିଂ ହେଲା ଅମଲାଜୋର ଗାଁରେ? ଆଜି ତ ବହୁତ ଖୁସି ଲାଗଲା ଦାଦା, କାହିଁକି ନା ବେଲେ ଯେତେ ଲୋକ୍ ମାନେ ଆସିଥିଲେ, ସବୁ ଲୋକ୍ ପ୍ରଶଂସା କରୁଥିଲେ, ଭଲ୍ ହେଲା। ଆରୁ ପାଗ୍ ବି ବେଶୀ ଖରାପ କରିଥିଲା, ତ ଭଲ୍ ହେଲା କି ସବୁ ଲୋକ୍ ଖୁସି ହେଇଗଲେ। ଆପଣ କେନେ ଅଭିନୟ କରିଥିଲେ, ଏଟା ପ୍ରଥମ କରି କରିଛନ୍? ମୁଇଁ ତିଲଝୁଡ଼ିନେ ହିରୋଇନ କରିଥିଲି ଦାଦା। ତିଲଝୁଡ଼ିରେ? ହଏ। ଓହୋ, କେତେ ବର୍ଷ ଖଣ୍ଡେ କଲେ କି? 3 ବର୍ଷ ଖଣ୍ଡେ କଲି। ତିଲଝୁଡ଼ିରେ? ହଏ। ହଁ, ପୌରାଣିକ ନାଟ କି ଆଧୁନିକ ନାଟ? ଆଧୁନିକ। ଆଧୁନିକ। ହଏ। ତ ତିଲଝୁଡ଼ି ଛାଡ଼ିକରି ଆଜି ଯେନ୍ ଅଯୋଧ୍ୟାରେ ଆପଣ ଯେନ୍ ଅଭିନୟ କଲେ, ହଏ ଦାଦା। ହରିଶ୍ଚନ୍ଦ୍ର, ମହାଦାନୀ ହରିଶ୍ଚନ୍ଦ୍ରକେ ବି ଲେଖିଥିଲେ, ହଁ। ଯେନ୍ କି ଗୁରୁଶ୍ରୀ ସ୍ୱର୍ଗତ ପୂର୍ଣ୍ଣଚନ୍ଦ୍ର ସାହୁ ଆଜ୍ଞା। ତ ଆଜି ତାଙ୍କର ବହିରେ ଆପଣ ଅଭିନୟ କଲେ, ତ କେତେ ଖୁସି ଅଛନ୍? ଗୁରୁକେ ପ୍ରଥମ ମୋର ବହୁତ କୋଟି କୋଟି ନମସ୍କାର। ଗୁରୁଙ୍କ ତାଙ୍କର ଲେଖାନେ ମୁଇଁ ଯେନ୍ ରୋଲ୍ କରିଛେଁ, ମୁଇଁ ବହୁତ ଖୁସି। ସେମାନେ ଉପରେ ଥି କରି ମତେ ଆଶୀର୍ବାଦ କରନ୍ ଯେ ଆଗକେ ବି ଭଲ୍ କରବି ବୋଲି। ଆଜ୍ଞା, ଆଜ୍ଞା। ତ ବହୁତ ଧନ୍ୟବାଦ ଆଜ୍ଞା, ବହୁତ ଖୁସି ଲାଗଲା। ନମସ୍କାର। ନମସ୍କାର ଆଜ୍ଞା। ଦର୍ଶକ ବନ୍ଧୁ, ଆମର ପାଖେ ଆଉ ଜଣେ କଳାକାର ଆଜ୍ଞା ଅଛନ୍। ତ ଦେଖନ୍, ଆମର ଆଜ୍ଞା ତ ଆପଣ ବି ଜାଣି ପାରୁଥିବେ କେନ୍ ରୂପ ରେଖ ରଙ୍ଗ ଢଙ୍ଗରେ ନେଇକରି ଯେନ୍ ପେଣ୍ଟିଂରେ ବି ଗେଟଅପ୍ ସରେ ଅଛନ୍, ତ ତାଙ୍କର ବିଷୟରେ କିଛି ଦୁଇ ପଦ ଜାଣମା। ନମସ୍କାର ଆଜ୍ଞା। ନମସ୍କାର ଆଜ୍ଞା। ଆପଣଙ୍କର ପରିଚୟ ଟିକେ ଦିଅନ୍ ଆଜ୍ଞା। ମୋ ନାଁ ହଉଛେ ଆଜ୍ଞା ଅଶୋକ କୁମାର ବାଘ। ଆଜ୍ଞା। ଆଉ ମୋ ଗାଁ ହଉଛେ ସିର୍ରିଗୁଡ଼ା, ଆଜ୍ଞା। ପଞ୍ଚାୟତ ଟେମରା, ଆଉ ବ୍ଲକ କୋକସରା, ଜିଲ୍ଲା କଳାହାଣ୍ଡି। ଆଜ୍ଞା। ତ ଆପଣ ଏନେ କେନ୍ ଭୂମିକା ଅଭିନୟ କରିଥିଲେ ଆଜ୍ଞା? ମୁଇଁ ଇନ ଆଜ୍ଞା କମେଡ଼ିଆନ ଭୂମିକାରେ ଅଭିନୟ କରିଥିଲି। ଏନେ ପ୍ରଥମ କରି କରିଥିଲେ ନା କେନ୍ କେତେଟା ନାଟରେ ଆଉ ଆଗକେ କରିଥିଲେ? ମୁଇଁ ଆଗେ ଆଜ୍ଞା ମାନେ ମୋର୍ ଗାଁରୁ ଷ୍ଟାର୍ଟିଂ କରିଥିଲି, ସିର୍ରିଗୁଡ଼ା ଗାଁରେ। ଆଜ୍ଞା। ଗୋଟେ, ହଏ, ଗୋଟେ ରାକ୍ଷସର ଗୋଟେ ଜୋକର ପାର୍ଟ ହିସାବରେ ଫାର୍ଷ୍ଟ ଟାଇମ୍ କରିଥିଲି। ଆଉ ସେଥିରେ ଆମର ମତେ ଉତ୍ସାହିତ କରିକିନା ମତେ ବହୁତ ସେ ମାର୍ଗଦର୍ଶନ କରିଥିଲେ ଶ୍ରୀ ଭୃଷଭାନୁ ଗୋପାଲ, ଯେ କି ସେ ତାଙ୍କ ସୁଯୋଗରେ ଏକା ମୁଇଁ ଆମର ଗାଁରେ ନାଟ କରବା ଲାଗି ଗୋଟେ ସୁଯୋଗ ପାଇଥିଲି। ଆଜ୍ଞା। ହେଲେ ମୋର୍ ଭିତରେ ମାନେ ଗୋଟେ ଅଭିନୟ କରବା ଗୋଟେ ବହୁତ ଇଚ୍ଛା ଥିଲା, ହେଲେ କିଏ ମତେ ଯେନ୍ତା କି ଚାନ୍ସ ନାଇଁ ଦଉଥି। ତ ସେ ବୃଷଭାନୁ ଗୋପାଲ, ଆମର ଯେନ୍ ମ୍ୟାନେଜର ବର୍ତ୍ତମାନ, ସେମାନେ ସେନାପତି ରୋଲ୍ ବି କରସନ୍ ଆମର ଗାଁରେ ବୋଲ ତ, ସେମାନେ ଏକା ମତେ ଚାନ୍ସ ଦେଇଥିଲେ। ଆଉ ତାଙ୍କର ଅଭିଜ୍ଞତାରେ ଏକା ମୁଇଁ ନାଟ୍ୟ ଜଗତକେ ମାନେ ପଦାର୍ପଣ କରିଥିଲି। ଆଜ୍ଞା, ଆଜ୍ଞା। ତ ଏନେ କେନ୍ ଭୂମିକା ଅଭିନୟ କରିଥିଲେ ଆଜ୍ଞା? ମାନେ ତାଙ୍କର ନାଁ, ଇନର ନାଁ, ଯେନ୍ ନାଟନେ ଅଭିନୟ କରିଥିଲେ? ମୋ ନାଁ ହଉଛି ଆଜ୍ଞା ଅଜ୍ଞାନ। ଆଜ୍ଞା। ଆଉ ମୁଇଁ ଅଜ୍ଞାନ ଭୂମିକାରେ ଅଭିନୟ କରିଥିଲି, ଯିଏ କି ମୋର୍ ଜ୍ଞାନହୀନ ବୋଇଲା ଭଳିଆ କଥା ଆଉ। ଆଜ୍ଞା, ଆଜ୍ଞା। ହଏ। କେତେ ଖୁସି ଲାଗଲା ଆଜି ଅଭିନୟ ଯେନ୍ କରିଥିଲେ? ବହୁତ ଖୁସି ଲାଗଲା ଆଜ୍ଞା, କାଏଁ ଯେ କି ଦେଖୁନ୍ ବେଲେ ଗୋଟେ ଦୀର୍ଘ ଦିନର ସ୍ୱପ୍ନ ଆମେ ଯେନ୍ ଆଜ୍ଞା ଗୋଟେ ଦୀର୍ଘ 15-20 ଦିନ ଧରିକିନା ଆମେ ଯେନ୍ ଗୋଟେ ମାନେ ଯେନ୍ ରିହର୍ସାଲ କରିକିନା ଗୋଟେ ଆମେ ନାଟଟା ଆଜି ଓପନିଂ କଲୁ, ବହୁତ ଖୁସି ଲାଗଲା। ମାନେ ଆମର୍ ସ୍ୱପ୍ନଟା ସାକାର ହେଲା ଆଉ ବହୁତ ଯାହା ବି ହଉ ଦର୍ଶକ ମାନେ ବି ବହୁତ ଆସିଥିଲେ ଆଜ୍ଞା, ଆଉ ବହୁତ ଉପଭୋଗ କରୁଥିଲେ, ଆମେ ବି ଦେଖୁଥିଲୁ। ଆଜ୍ଞା। ଆଉ ବଡ଼ ବଡ଼ ଲୋକ ମାନେ ବି ସମସ୍ତେ ମାନେ ଭଲ୍ ହେଲା ବୋଲିକିନା କହୁଥିଲେ। ବହୁତ ଖୁସି ଲାଗଲା ଆଜ୍ଞା ଆଜି। ତ ଗୋଟେ ପଦ ଆଜ୍ଞା, ସେ ଅଜ୍ଞାନର ଗୀତ ପଦେ କହିଦେନା ମତେ। ହଁ, ନିଶ୍ଚୟ, ନିଶ୍ଚୟ ଆଜ୍ଞା। ଆଜ୍ଞା। ମୁଇଁ ଅଜ୍ଞାନ ଜ୍ଞାନହୀନ, ମୁଇଁ ଅଜ୍ଞାନ ଜ୍ଞାନହୀନ, ମୂଢ଼େ ବୁଦ୍ଧି ସୁଧି ନାଇଁ ରେ, ଖାଇସି ମାନ ମାନ। ମୂଢ଼େ ବୁଦ୍ଧି ସୁଧି ନାଇଁ ରେ, ଖାଇସି ମାନ ମାନ। ଗୁରୁ ବିଜୟସେନ ଖାଇଛେ ତାଙ୍କର ଋଣ, ଗୁରୁ ବିଜୟସେନ ଖାଇଛେ ତାଙ୍କର ଋଣ, କାମ କବାର୍ କରସି ମୁଇଁ ରାତି ଦିନ। ଶୁନ ଶୁନ, ଶୁନ ଶୁନ, ଶୁନ ଶୁନ ଗୋ, ଶୁନ ଶୁନ, ଶୁନ ଶୁନ, ଶୁନ ଶୁନ, ଶୁନ ଶୁନ ଗୋ, ଶୁନ ଶୁନ। ବହୁତ ସୁନ୍ଦର ଲାଗଲା ଆଜ୍ଞା, ବହୁତ ଧନ୍ୟବାଦ। ଧନ୍ୟବାଦ। ଏ ଆମର ଅଁଲାଜୋରର ଯେନ୍ ନାଟକେ ଆଗକେ ବଢ଼ାବା ଲାଗି କୋସିସ କରିଛନ୍, ଆଉ ଏନ୍ତା ଆପଣଙ୍କର କଳାଟା ସବୁଦିନ ପାଇଁ ବଜେଇ କରି ରଖିଛନ୍ ଆଜ୍ଞା। ନିଶ୍ଚୟ ଆଜ୍ଞା, ନିଶ୍ଚୟ। ମାନେ ଆଗକେ ଏନ୍ତା ଯେନ୍ତା କି ଅଁଲାଜୋର ମାଟିରେ ଯେନ୍ କଳାକେ ମାନେ ଆଗକେ ବହୁତ ମାନେ ବହୁତ ସୁନ୍ଦର ଭାବେ ନିଭାମୁ ଆଉ ବଞ୍ଚେଇମୁ ବୋଲି ଆମର ଆଶା ବିଶ୍ୱାସ ଅଛେ, ଆଉ ବହୁତ ଆଗକେ ନେମୁ ବୋଲି ଚେଷ୍ଟା କରୁଛୁ, ଆଉ ଚେଷ୍ଟା କରମୁ ଆକା, ଆଉ ନେମୁ ଆକା ବୋଲି ଗୋଟେ ମୋର ଗୋଟେ ଭାବ ବିଶ୍ୱାସ ଗୋଟେ ଅଛେ ଆଜ୍ଞା। ଆଜ୍ଞା, ଆଜ୍ଞା। ଆଜ୍ଞା। ବହୁତ ଧନ୍ୟବାଦ ଆଜ୍ଞା, ଯେହେତୁ ଆମର ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍ରେ ଆପଣଙ୍କର ଯେନ୍ ବହୁମୂଲ୍ୟ ମତାମତ ଦେଲେ, ସେଥିଲାଗି ଆପଣ ଅନେକ ଅନେକ ଧନ୍ୟବାଦ ଆଜ୍ଞା। ଆପଣଙ୍କୁ ବି ଧନ୍ୟବାଦ ଆଜ୍ଞା, କାହିଁକି ନା ଆପଣ ମାନଙ୍କ ଦ୍ୱାରା ଆଜ୍ଞା, ମାନେ ଆମର କଳାକାର ଗୁଡ଼ାକ ସମସ୍ତେ ନିକେ ଗୋଟେ ଭାଇରାଲ୍ ହେଇପାରୁଛୁ। ଆଉ ମାନେ ଆପଣମାନଙ୍କ ସହଯୋଗରେ ଆଜ୍ଞା ଆମେ ବହୁତ ଦୂର ମାନେ ଗତି କରିପାରୁଛନ୍। ତ ଆପଣମାନଙ୍କ ଦ୍ୱାରା ଆମେ କିଛି ନି ସେ ଆଜ୍ଞା। ଆଜ୍ଞା। ଦେଖନ୍ ଦର୍ଶକ ବନ୍ଧୁ, ମହାରାଜ ଆଉ ରାଣୀ ଅଛନ୍। ଇ ରାଜା ରାଣୀକେ ଆମେ ଟିକେ ଭେଟମା, ଆଉ କେନ୍ କେନ୍ ଦେଶର ରାଜା ଆଉ କେନ୍ କେନ୍ ଦେଶର ରାଣୀ, ସେ ବିଷୟରେ ଟିକେ ଆମକେ କହେବେ, ଆମର ଦର୍ଶକ ବନ୍ଧୁମାନେ ବି ଜାଣବେ। ନମସ୍କାର ଆଜ୍ଞା। ନମସ୍କାର ଆଜ୍ଞା। ଆପଣ ଚଷମା କାଏଁ ପିନ୍ଧଛନ୍? ଆଜ୍ଞା, ଏଟା ରୋଡରେ ଭେଲୁଏନ୍ ଆମର ଆଁଖକେ ଫୁଟେଇ ଦେଲା ଆଜ୍ଞା। ଆଜ୍ଞା, ଆଜ୍ଞା। ସେ କାରଣରୁ ଏ ଅଭିନୟ କରବାକେ ପଡୁଛେ। ଆପଣଙ୍କର ପରିଚୟ ଟିକେ ଦିଅନ୍ ଆଜ୍ଞା। ଆଜ୍ଞା, ନାଁ ହେଲା ରଘୁନାଥ ମାଝୀ। ଆଜ୍ଞା। ଆହୁରି ଗୋଟେ ଦୁଇଟା ନାଟ କରି କରି ଆସ୍ତେ ଆସ୍ତେ ଶିଖଲି ଆଜ୍ଞା। ଆଜ୍ଞା, ଆଜ୍ଞା। ଆରୁ ଇ ନାଟରେ କେନ୍ ଭୂମିକାରେ ଅଭିନୟ କରିଥିଲେ ଆଜ୍ଞା? ଅଜୟ ସେନ ଭୂମିକାରେ, ରାଜା ଆକାରେ ଭୁଲି। ତ ଆମର ଦର୍ଶକ ବନ୍ଧୁମାନକେ ତ ଆପଣକେ ନାଇଁ ପହଚାନଲାର ଆଜ୍ଞା, କି ନାଇଁ ଜାନଲା, କିନ୍ତୁ ଆପଣ ତ ଏଇ ଅଁଳାଜୋର ଗାଁର, ତ ଆପଣ ଏଇ ଅଁଳାଜୋର ଗାଁରେ ନାଟ ହେଲାକେ କେନ୍ ଅଭିନୟ କରିଥିଲେ? ଆପଣଙ୍କର ଫେମସ୍ ଯେନ୍ଟା କି ଥିଲା? ଦାନବୀର ହରିଶ୍ଚନ୍ଦ୍ର ରୋଲ୍ କରିଥିଲି ଆଜ୍ଞା। ଆଜ୍ଞା, ଆଜ୍ଞା। ତ ସେନର୍ ଟିକେ ଗୀତ ଗୋଟେ ତ ଅଛେ ଆଜ୍ଞା, ନୃପମଣି ହରିଶ୍ଚନ୍ଦ୍ର ଟିକେ ଶୁଣେଇ ଦିଅନ୍ ଆମ ଦର୍ଶକ ବନ୍ଧୁମାନକେ। ନୃପମଣି ହରିଶ୍ଚନ୍ଦ୍ର ଅଯୋଧ୍ୟା ରାଜନ, ନୃପମଣି ହରିଶ୍ଚନ୍ଦ୍ର ଅଯୋଧ୍ୟା ରାଜନ, ମନ୍ତ୍ରୀ ସେନାପତି ସଙ୍ଗେ କରନ୍ତି ଗମନ। ନୃପମଣି ହରିଶ୍ଚନ୍ଦ୍ର ଅଯୋଧ୍ୟା ରାଜନ, ନୃପମଣି ହରିଶ୍ଚନ୍ଦ୍ର ଅଯୋଧ୍ୟା ରାଜନ। ବହୁତ ଧନ୍ୟବାଦ ଆଜ୍ଞା, ବହୁତ ସୁନ୍ଦର ଲାଗଲା। ସ୍ୱର୍ଗତ ପୂର୍ଣ୍ଣଚନ୍ଦ୍ର ଗୁରୁ ଆଜ୍ଞାଙ୍କର ଲେଖା ଥିଲା ସେଟା ବି, ଇଟା ବି ପୁନର୍ ତାଙ୍କର ଲେଖା ଏକା। ଇଟା ବି ପୂର୍ଣ୍ଣଚନ୍ଦ୍ର ସାହୁଙ୍କର ଲେଖା। ଇ ଲେଖାରେ ଯେନ୍ ଆପଣ ଆଜି ଅଭିନୟ କଲେ, କେତେ ଖୁସି ଲାଗୁଛେ ଆପଣଙ୍କୁ? ଆଜ୍ଞା, ଆପଣ ସେଟା ଦର୍ଶକ ଜାଣିବେ। ଆଜ୍ଞା, ମୁଇଁ ତ କିଛି କରିନି, ଆପଣ ଦର୍ଶକ ଏକା ଜାଣିବେ। ଅଜୟ ସେନ ଭୂମିକାରେ ଆଜି ଇ ଅନ୍ଧ ରୋଲ୍ କରିଛେଁ ଆଜ୍ଞା। ବହୁତ ଧନ୍ୟବାଦ ଆଜ୍ଞା, ବହୁତ ଖୁସି ଲାଗଲା। ଦର୍ଶକ ବନ୍ଧୁ, ଆମର ପାଖେ ମହାରାଣୀ ଅଛନ୍, ମହାରାଣୀ ସହିତ କିଛି ଦୁଇ ପଦ ସାକ୍ଷାତ କର୍ମା, କଥା ହେମା। ନମସ୍କାର ଆଜ୍ଞା। ନମସ୍କାର। ଆର୍ ଦର୍ଶକ ବନ୍ଧୁମାନକେ ମୋର୍ ନମସ୍କାର। ମୋର୍ ପରିଚୟ, ମୋର୍ ନାଁ ହଉଛେ ଦଧି, ଆର୍ ମୋର୍ ଗାଁ ବେଲପଡ଼ା, ଆମର୍ ପଞ୍ଚାୟତ ହଉଛେ ବଡ଼ଘୁମର, ଡିଷ୍ଟ୍ରିକ୍ଟ କଳାହାଣ୍ଡି, ବ୍ଲକ ଧର୍ମଗଡ଼। ଆପଣ ଇ ନାଟ କରବାଟା କେତେ ଦିନ ଖଣ୍ଡେ ହେଲା ନା? ମୋର୍ ନାଟ୍ୟ ଜଗତକେ ଆଏଲାଟା ତ ଆଜ୍ଞା କମ୍ ସେ କମ୍ ବି 35 ବର୍ଷ। ଆଜ୍ଞା। ଆରି ଆପଣ ବି ଜାଣିଥିବେ, ଆରି ଆମର୍ ଦର୍ଶକ ବନ୍ଧୁମାନେ ବି ସବୁ ଜାଣିଥିବେ, ମୁଇଁ ତ ହିରୋଇନ୍ ରୋଲ୍ କରୁଥିଲି, କମ୍ ସେ କମ୍ ବି 30 ବର୍ଷ ପତେ ହିରୋଇନ୍ ରୋଲ୍ କରିଛେଁ। ଆର୍ ଇ 2 ବର୍ଷ ହେଇଛେ ମୋର୍ ରାଣୀ ରୋଲ୍ କରବାଟା। ଆଜ୍ଞା, ଆଜ୍ଞା। ଆର୍ ସେ ଭିତରେ ଆଜି ଗୋଟେ ମୋର୍ ଖୁବ୍ ସଫଲ ହେଲା, କେନ୍ଟା କି ସଫଲ? ଆଜ୍ଞା। ସ୍ୱର୍ଗତ ପୂର୍ଣ୍ଣଚନ୍ଦ୍ର ସାହୁ, ତାଙ୍କର୍ ପୁରାଣରେ ଯେନ୍ ଆସିକରି ମୁଇଁ ରୋଲ୍ କଲି, ବହୁତ ଖୁସି ଆଜ୍ଞା। ଆଜ୍ଞା, ଆଜ୍ଞା। ତ ଏଇ ଅଏଁଲାଜୋର ଗାଁରେ ଆପଣ ଯେନ୍ ଅଭିନୟ କରିକି ବହୁତ ଖୁସି ଅଛନ୍? ହଏ। ଆଜ୍ଞା। ତ ଏନେ ସବୁଦିନ କରବେ ନା କେନ୍ତା ଆଜ୍ଞା, ପରମାନେଣ୍ଟ ଅଛନ୍ ନା କେନ୍ତା? ସବୁଦିନ ତ ଏମିତି କିଛି ନାଇଁ ସେ ଆଜ୍ଞା, ମୁଇଁ ତ ଏବେ ବର୍ତ୍ତମାନ ତାଲପଦରରେ ଅଛେଁ, ଆପଣ ବି ଜାଣି, ଲୋକ୍ ବି ଜାଣିଛ। ଆଜ୍ଞା। ତ ହଁ, ଏମିତି ସାହାଯ୍ୟ ସବୁଦିନ କରବି, ଆର୍ ମୋର୍ ବି ନିଜର ପାର୍ଟି ବୋଲେ ଭାବସି, ଆର୍ ନିଜର ପାର୍ଟି ବୋଲିକରି ଏକା ମୁଇଁ ସାହାଯ୍ୟ କରୁଛେଁ। ଆଜ୍ଞା, ଆଜ୍ଞା। ଏଇନେ ରାଣୀ ରୋଲ୍ ଅଭିନୟ କରିଥିଲେ ଆଜ୍ଞା। ହଏ ଆଜ୍ଞା। ଗୀତ ପଦେ ଆମର ଦର୍ଶକ ବନ୍ଧୁମାନେ ଟିକେ ଶୁଣେଇଦେଲେ ଗୋଟେ ପଦ ଗୀତ। ଠିକ୍ ଅଛି ଆଜ୍ଞା। ଆଜ୍ଞା। ଶାନ୍ତିପୁର ନାଥ ତୁମେ ମୋ ପ୍ରାଣକାନ୍ତ, ମୋର ବଂଶୀୟ ନୃପମଣି, ତୁମ ଚରଣ ସେବି ଦିନ ମୁଁ ବିତାଇବି, ତୁମ ଚରଣ ସେବି ଦିନ ମୁଁ ବିତାଇବି। ଶ୍ରୀ ଚରଣେ କରୁଛି ଦଇନି, ଶାନ୍ତିପୁର ନାଥ ତୁମେ ମୋ ପ୍ରାଣକାନ୍ତ, ମୋର ବଂଶୀୟ ନୃପମଣି। ଇଟା ଆଜ୍ଞା ମୋର୍ ଆଜ୍ଞା, ଆଜ୍ଞା, ଆଜ୍ଞା। ବହୁତ ସୁନ୍ଦର ଲାଗଲା। ଆଜି ନାଟ କେତେ ଖୁସି ଲାଗଲା ଆପଣ ଯେନ୍ ଆଜ୍ଞା, ଖୁବ୍ ଖୁସି ଆଜ୍ଞା, ଦର୍ଶକ ବି ଭଲ୍ ଥିଲେ, ଆଜ୍ଞା। ଆର୍ ଆମକେ ଉତ୍ସାହିତ କଲେ। ଆଜ୍ଞା, ଆଜ୍ଞା। ସେଥିର୍ ଲାଗି ଆଜି ନାଟ ମୋର୍ ବହୁତ ଖୁସି। ଆଜ୍ଞା, ଆଜ୍ଞା। ବହୁତ ଧନ୍ୟବାଦ ଆଜ୍ଞା, ଯେହେତୁ ଆମର ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲରେ ଆପଣଙ୍କର ଯେନ୍ ବହୁମୂଲ୍ୟ ମତାମତ ଦେଲେ, ଆଜ୍ଞା। କିଛି ଆପଣ ନି ହେଲେ ବି ଆପଣ ନାଟ ସରି ଯେ ଗେଟଅପ୍ ଖୋଲବା ସମୟରେ, ଆଜ୍ଞା। ଆମ ଚ୍ୟାନେଲରେ ଦୁଇ ପଦ କହିଲେ, ସେଥିର୍ଲାଗି ଆପଣଙ୍କୁ ଅନେକ ଅନେକ ଧନ୍ୟବାଦ। ଆଜ୍ଞା। ଆର୍ ଦର୍ଶକ ବନ୍ଧୁମାନକେ ମୋର୍ ବି ସବୁ ନମସ୍କାର। ସବୁଦିନ ଆମର କଳା ଏନ୍ତି ବଞ୍ଚିକରି ରହିଥୋ। ଆଜ୍ଞା। ଆର୍ ଏନ୍ତି ଦର୍ଶକମାନେ ଆମକେ ଉତ୍ସାହିତ କରୁଥୋ। ଆର୍ ଇ ଉତ୍ସାହିତ ମିଲୁଥୋ। ଆଜ୍ଞା, ନମସ୍କାର। ତ ଦର୍ଶକ ବନ୍ଧୁ, ଆମର ପାଖେ ଆଉ ଜଣେ ଆଜ୍ଞା ଅଛନ୍। ସେ ଆଜ୍ଞାଙ୍କର ଗେଟଅପ୍ ବି ତ ଆପଣ ଜାଣିପାରୁଥିବେ, ରାଜା ଭୂମିକାର ଅଭିନୟ କରିଥିଲେ। ତ କେନ୍ ଦେଶର ରାଜା, ଆଉ ଆଜ୍ଞା କେତେ ଦିନ ଠାରୁ କଳାକାରିତା କରି ଆସୁଛନ୍, ସେ ବିଷୟରେ କିଛି ଜାଣମା। ନମସ୍କାର ଆଜ୍ଞା। ନମସ୍କାର ଆଜ୍ଞା। ଆପଣଙ୍କର ପରିଚୟ ଟିକେ ଦିଅନ୍ ଆଜ୍ଞା। ମୋର୍ ପରିଚୟ ହେଲା ଅଁଲାଯୋର ଗ୍ରାମର ହୃଷିକେଶ ସାହୁ। ଆଜ୍ଞା। ଆଉ ଆମର୍ ପଞ୍ଚାୟତ ହେଲା ବୁଡ଼େଇନ, ଆଜ୍ଞା। ବ୍ଲକ ଧର୍ମଗଡ଼, ଜିଲ୍ଲା କଳାହାଣ୍ଡି, ଓଡ଼ିଶା। ଆଜ୍ଞା। ତ ଆପଣ କେନ୍ ଭୂମିକା ଅଭିନୟ କରିଥିଲେ ଆଜ୍ଞା ଏଇ ନାଟକରେ? ମୁଁ ଏଇ ଧର୍ମ ବନ୍ଦା ପଡ଼େ ପାପ ପାଖରେ, ସିନ୍ଦୁର ହଜିଲା ଶୁଭ ରାତ୍ରିରେ। ଆଜ୍ଞା। ଏଇ ନାଟକରେ ସାର୍, ମୁଁ ହିରୋଇନର ବାପା, ଆଜ୍ଞା। ସେକେଣ୍ଡ ରାଜା, ଆଜ୍ଞା। ଆଉ ସେ ଭୂମିକା କରିଥିଲି ସାର୍। ଆଜ୍ଞା। ତ ଆପଣ ଯେନ୍ ଆଜି ଯେନ୍ କି ସ୍ୱର୍ଗତ ଗୁରୁଶ୍ରୀ ପୂର୍ଣ୍ଣଚନ୍ଦ୍ର ସାହୁ ଆଜ୍ଞାଙ୍କର ବହିରେ ଯେନ୍ ଆପଣ କେବେ କରିଥିବା ଲାଗି ସୁଯୋଗ ମିଲିଥିଲା ନା ଏଇଟା ପ୍ରଥମ କରି କରିଛନ୍ତି? ହଁ, ଠିକ୍ କଥା ସାର୍। ଆଜ୍ଞା। ସ୍ୱର୍ଗତ ପୂର୍ଣ୍ଣଚନ୍ଦ୍ର ସାହୁ ହେଉଛନ୍ତି ମୋ ବାପା। ଆଜ୍ଞା, ଆଜ୍ଞା। ଆଉ ଯେତେବେଳେ ହରିଶ୍ଚନ୍ଦ୍ର ଲୀଳା ନାଟ ଚାଲିଥିଲା, ଆଜ୍ଞା। ସେଇ ସମୟରେ ମୁଁ ଟିକେ ଅଧେ, ଯେଉଁଦିନ ଯେଉଁ ଗୋଟେ କଳାକାର ଅଭାବ ହେଲା, ଆଜ୍ଞା। ଅଭାବ ହେଲା, ସେଇ ସମୟରେ ଚାଲ, ତମେ ତ ଅଛ, ତମେ ତ ଚଲାବ, ଆଉ ଏଇ ଭୂମିକା କରିବ। ତ ମୁଁ ସେଇ ନାଟକରେ ଇନ୍ଦ୍ରର ଭୂମିକା କରିଛି ସାର୍। ଆଜ୍ଞା। ହଁ, ଆଉ ବିଶ୍ୱାମିତ୍ର ଭୂମିକା ମଧ୍ୟ କରିଛି। ଆଜ୍ଞା, ଆଜ୍ଞା। ଆଉ ସାଇଡ଼୍ରେ ଲେନ୍ତା ଭସ୍ମାସୁର ବି ସାଇଡ଼୍ରେ ଦେଇଛି। ସାଇଡ଼୍ରେ କରିଥିଲେ। ସହଯୋଗ କରିଥିଲେ। ତ ଦେଖନ୍ ଆଜ୍ଞା, ଦେଖନ୍, ପୂର୍ଣ୍ଣଚନ୍ଦ୍ର ସାହୁ ଆଜ୍ଞା ବର୍ତ୍ତମାନ ଆମର ଗହଣରେ ନେଇ ନା, ଆଜ୍ଞା। ତାଙ୍କର ଅମର ଆତ୍ମାକେ ସଦ୍ଗତି ମିଲୁ। କିନ୍ତୁ ଗୋଟେ କଥାରେ ଅଛି, କେହି ରହି ନାହିଁ, ରହିବେଟି ନାହିଁ, ଏଇ ମବ ରଞ୍ଜ ଭୂମି ତଳେ। Sir, sir. ସର୍ବେ ନିଜ ନିଜ କର୍ମ ସାରିଣ, ବାହୁଡ଼ିବେ କାଳ ବଳେ। ଆଜ୍ଞା, ଆଜ୍ଞା। କିନ୍ତୁ ଆଜ୍ଞା, ତାଙ୍କର ସ୍ମୃତିକେ ଛାଡ଼ି କରି ଯାଇଛନ୍। ଆଉ ବର୍ତ୍ତମାନ 2025ରେ ଆମର ମହାଭାରତ ହେଇଥିଲା, ଆଜ୍ଞା। ସେ ମହାଭାରତ ପଡ଼ିଆରେ ବି ତାଙ୍କର ନାଁଟା, ହଁ, ସାର୍, ଅଛେ। ସାର୍। କିନ୍ତୁ ବହି ବି କିଛି ଲେଖିଥିଲେ, ହଁ। ଅନେକ ଜାଗାରେ ଚଳ ପ୍ରଚଳ କରିଛନ୍, ଅନେକ ଜାଗାରେ ନାଁ କମେଇଛନ୍। ତଥାପି ଆଜି ଅଁଳାଜୋର ଗାଁରେ ତାଙ୍କର ବହି ଗୋଟେ ଥିଲା ବୋଲିକରି ଆଜି ଆପଣ ଅଭିନୟ କରିପାରିଲେ ଆଉ ତାଙ୍କର ନାଁଟା ଯଶ କୀର୍ତ୍ତିରେ ରହିଛେ ଆଜି। ବହି କରବାର ସାର୍ ଗୋଟେ ତାତ୍ପର୍ଯ୍ୟ ଥିଲା। ଆଜ୍ଞା। ଯେତେବେଲେ ତାଙ୍କର ଗୋଟେ ବହିଟା ଦେଇଥିଲେ ନ, ମୁଇଁ ଧନ୍ୟବାଦ ଦେବି, କୋଟି କୋଟି ଧନ୍ୟବାଦ ଦେବି ଅଁଳାଜୋରର ମା ଦନ୍ତେଶ୍ୱରୀ ନାଟ୍ୟ ଅନୁଷ୍ଠାନର ସମସ୍ତ କଳାକାରମାନଙ୍କୁ। ଆଜ୍ଞା। ସେମାନଙ୍କୁ ବହୁତ ଧନ୍ୟବାଦ ଦେବି ସାର୍। ଆଜ୍ଞା। ବାପାଙ୍କ ଯେତେବେଲେ ଥିଲା ଅନ୍ତିମ ସମୟରେ, ସେ ସମୟରେ ଦେଖି ଯାଇଥିଲେ ଆରୁ, ଆଜ୍ଞା। କହିଲେ, "ବାବୁ, ବହି ଗୋଟେ କରବ।" ତାଙ୍କର କଥା ବାକ୍ୟ ରଖି, ଆଜ୍ଞା। ଯେଉଁ ତାଙ୍କର ବହି ଗୋଟେ ଯେନ୍ ଚଲାଇଲେ, ଆଜ୍ଞା। ତ ମୁଁ ବହୁତ ବହୁତ ଖୁସି ଅନୁଭବ କରୁଛି ସାର୍। ଆଜ୍ଞା, ବହୁତ ଖୁସି ଲାଗଲା ଆଜ୍ଞା, ଯେହେତୁ ଯାହା ହେଲେ ବି ଆମର ଯେନ୍କି ଆମର ଗୁରୁଶ୍ରୀ ପୂର୍ଣ୍ଣଚନ୍ଦ୍ର ସାହୁ ଆଜ୍ଞାକେ ଇ ଚାରିଗଡ଼ର ଲୋକ୍ ଜାଣିଛନ୍। ଆଜି ଯେନ୍ ତାଙ୍କର୍ ନାଁରେ ଶୁଣିକରି ଯେନ୍କି ତାଙ୍କର୍ ବହିରେ ହରିଶ୍ଚନ୍ଦ୍ର ଲୀଳାରେ ହରିଶ୍ଚନ୍ଦ୍ର ପାର୍ଟ କରିଥିଲେ, ସେ ଆଜ୍ଞା ବି ନାଟରେ ରାଜା ଭୂମିକାରେ ଅଭିନୟ କରିଛନ୍ ଆଜି। ଆଜ୍ଞା, ଆଜ୍ଞା। ତ ସେ ଆଜ୍ଞା ବି ବହୁତ ଖୁସି ଅଛନ୍। ହଁ। ଆମର ଯେନ୍କି ଚ୍ୟାନେଲରେ କହିସାରିଛନ୍। ଆଜ୍ଞା, ଆଜ୍ଞା। ତ ଆପଣ କେତେ ଖୁସି ଅଛନ୍ ସେ ବିଷୟରେ? ହଁ ସାର୍, ଆମ ଯେଉଁ ହରିଶ୍ଚନ୍ଦ୍ର ଲୀଳାରେ ରାଜା ଭୂମିକା କରୁଥିଲେ ଯିଏକି ରଘୁନାଥ ମାଝୀ, ଆଜ୍ଞା। ତାଙ୍କର ହଉଛେ ବହୁତ ଅବଦାନ। ଆଜ୍ଞା, ଆଜ୍ଞା। ବହୁତ ଅବଦାନ କହିଲେ ନ ସରେ ସାର୍। ଆଜ୍ଞା। ତାଙ୍କର ଅବଦାନ ଯେମିତି ଥିଲା, ତାଙ୍କ ହିସାବରେ ଏକା ଏଇ ବହିଟା ଆରମ୍ଭ କରିଛନ୍। ଆଜ୍ଞା। ଆଉ ଏଥିରେ ବହୁତ ବହୁତ ସମ୍ପୂର୍ଣ୍ଣ ସହଯୋଗ ଆମକୁ ସାହାଯ୍ୟ କରିଛନ୍, ବହୁତ ସାହାଯ୍ୟ କରିଛନ୍। ଆଜ୍ଞା। ତ ବାପା ତ ତାଙ୍କ ଇହଧାମ ଚାଲି ଯାଇଛନ୍। ଆଜ୍ଞା। ଆଉ ତାଙ୍କୁ ପୁନର୍ବାର ତାକୁ ସଜେଇ କରବା ଲାଗି ଆମ ଇ ଦନ୍ତେଶ୍ୱରୀ ଅନୁଷ୍ଠାନର ଆଗ ଯେ କି ରୋହିତ ରୋଲ୍ କରୁଥିଲେ, ଆଜ୍ଞା। ସେ ହଉଛି ପ୍ରେମ କିଶୋର ଭଇଁସାଲ। ଆଜ୍ଞା, ଆଜ୍ଞା। ଆଜି ତାଙ୍କର ଗୋଟେ ବି କିଛି ଗୋଟେ ସେ ଅବଦାନ। କିଛି ନାଇଁ ବି କିଛି ନାଇଁ ବୋଲି ତାଙ୍କର ସହଯୋଗ। କଲମର ଗୋଟେ ଗାର ଟିକେ ବି ଲେଖି ପାରୁଛନ୍। ଆଜ୍ଞା, ଆଜ୍ଞା। ଆଉ ତାଙ୍କର ସହାନୁଭୂତି, ଆଜ୍ଞା। ବହୁତ ଆଜ୍ଞା। ତାଙ୍କର ସହଯୋଗରେ ଏକା ଆମେ କିଛି କରିପାରୁଛୁ। ଆଜ୍ଞା, ଆଜ୍ଞା। ତ ବହୁତ ଧନ୍ୟବାଦ ଆଜ୍ଞା, ବହୁତ ଖୁସି ଲାଗଲା। ଯେହେତୁ ଆପଣଙ୍କର ଗାଁରେ ନାଟଟା ବି ଆଜି ଯେନ୍ ଓପନିଂ ହେଲା, ଆଜ୍ଞା, ଆଜ୍ଞା। ନାଟ ବି ସରି ଯାଇଛେ, ଦର୍ଶକ ମାନଙ୍କର ବି ଭଲ ପାଇବା ଅଛେ। ଆଜ୍ଞା, ଆଜ୍ଞା। ତ ଅନେକ ଗୁଡ଼ା ଦର୍ଶକ ବି ଆସିଥିଲେ, ଅନେକ ମାନେ ନାଟ୍ୟ ଜଗତର ସଭାପତି ପ୍ରେସିଡେଣ୍ଟ ମହୋଦୟ ବି ଆସିଥିଲେ ଆଜ୍ଞା। ଆଉ ଆପଣଙ୍କର କଳାକାର ମାନଙ୍କର ବିଷୟରେ ଯଦି କେନ୍ କାଣା କହିବେ ବୋଇଲେ ଦେଖୁନ୍ ଆଜ୍ଞା। ଆଜ୍ଞା, ଆମ ବହିଟା ଯେତେବେଲେ ଆରମ୍ଭ କଲୁ ସାର୍, ତ ଆମ ଯେତେବେଲେ ଆମ ବହିଟା ଆରମ୍ଭ କଲୁ, ଆଜ୍ଞା। ସେତେବେଲେ ଆମ ନିର୍ଦ୍ଦେଶନା ଆକାରେ ଭିକାରୀ ଦୁର୍ଗା ଭାଇ ବହୁତ ସହଯୋଗ କରିଛନ୍। ଆଜ୍ଞା। ତାର ସାଥେ ସାଥେ ଆମ ଭୀମସେନ ଡୁଙ୍ଗରି ଆଜ୍ଞା, ଆଜ୍ଞା। ସେ ମଧ୍ୟ ବହୁତ ସାହାଯ୍ୟ କରିଛନ୍। ଆଜ୍ଞା। ଆଉ ପ୍ରେମ କିଶୋର ଭଇଁସାଲ ମଧ୍ୟ ସାହାଯ୍ୟ କରିଛନ୍। ସହଯୋଗ କରିଛନ୍ ଆଜ୍ଞା। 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 ତାଙ୍କର ମାନେ ସହଯୋଗରେ ବି ଆଜ୍ଞା ଏଇ ନାଟଟା ହେଇପାରିଛେ ଆଜ୍ଞା। ହେଇପାରିଛେ ଆଜ୍ଞା। ଆଜ୍ଞା, ଆଜ୍ଞା। ତ ବହୁତ ସୁନ୍ଦର ଲାଗଲା ଆଜ୍ଞା, ବହୁତ ଖୁସିର କଥା ଟିକେ କହିଲେ। ତ ଯା ହଉ, ଏନ୍ତି ଆଗକେ ଏଇ ମା ଦନ୍ତେଶ୍ୱରୀ ସାଂସ୍କୃତିକ ଅନୁଷ୍ଠାନକେ ଆଗକେ ବଢ଼େଇଥିଅନ୍। ଅନେକ ଗାଁରେ ଯୋଉ ଯେନ୍ତା କି ହରିଶ୍ଚନ୍ଦ୍ର ଲୀଳା ଯାଇକରି ଗାଁ ଗାଁରେ ତାଙ୍କର ଗାଁର ନାଁକେ ବିଖ୍ୟାତ କରିକି କଳାକେ ବିଖ୍ୟାତ କରିଥିଲେ, ସେଭଳି ଆଉ ବି ଏନ୍ତି ଗାଁ ଗାଁକେ ଯାଇକରି, ଗଣ୍ଡା ଗଣ୍ଡାକେ ଯାଇକରି, ମାନେ ସହରାଞ୍ଚଳକେ ଯାଇକରି ବି ନାଁ ବିଖ୍ୟାତ କରନ୍ ବୋଲି ମୋର ଆଶା ଓ ବିଶ୍ୱାସ ଅଛି ଆଜ୍ଞା। ହଁ ସାର୍। ଆଜ୍ଞା। ମୁଁ ଦର୍ଶକମାନଙ୍କୁ, ନାଟ୍ୟ ଜଗତର ସମସ୍ତ କଳାପ୍ରେମୀମାନଙ୍କୁ କୋଟି କୋଟି ନମନ କରୁଛେଁ। ଆଉ ଆମକେ ଭଲ ପାଇବା ଦିଅନ୍। ଆଜ୍ଞା। ଏତିକି କହୁଛି। ଆଜ୍ଞା, ଆଜ୍ଞା, ବହୁତ ଧନ୍ୟବାଦ ଆଜ୍ଞା, ବହୁତ ଖୁସିର କଥା। ଦେଖନ୍, ଆମର୍ ପାଖେ ଅଛନ୍, ଆମର୍ ଦିଦି ମାନେ ଅଛନ୍, ଯେନ୍ କି ଆମର୍ ନାୟିକା ସଙ୍ଗେ ଯାଏସନ୍, ସେମାନେ ଡାନ୍ସ କରସନ୍, ଆଉ ଅନେକ ଜାଗା ଫୁଲ୍ ବି ତୋଲି ଯାଏସନ୍, ତାଙ୍କେ ବହୁତ ସହଯୋଗ କରସନ୍। ତ ତାଙ୍କର ପରିଚୟ ଟିକେ ଟିକେ ଆମେ ଜାଣମା। ଆଜ୍ଞା। ନମସ୍କାର। ଆଜ୍ଞା। ଆପଣଙ୍କର ପରିଚୟ? ମୁଁ ହଉଛେ ଗୌତମ ମୁଣ୍ଡାର, ମୋର୍ ନାଁ ହଉଛେ ବିଲୁ। ଆଜ୍ଞା। ଆପଣଙ୍କର ନାଁ? ଦାଦା ନମସ୍କାର। ଆଜ୍ଞା। ମୋର୍ ଗାଁ ହେଲା ତେନ୍ତୁଲିପଡ଼ା, ମୋର୍ ନାଁ ହେଲା ଚୌବନ। ଆଜ୍ଞା, ଆଜ୍ଞା। ଆଜ୍ଞା। ନମସ୍କାର, ମୋର୍ ନାଁ ହଉଛେ ଭବାନୀ, ଜପାଟନା ମୋର୍ ଗାଁ। ନମସ୍କାର, ମୋର୍ ନାଁ ହଉଛେ ରାଜିଆ ମୁଣ୍ଡା, ମୋର୍ ଗାଁ ହଉଛେ ଚିଲ୍ପା। ଚିଲ୍ପା? କାଁକରି ଚିଲ୍ପା। କାଁକରି ଚିଲ୍ପା। କାଁକରି ଚିଲ୍ପା, ଆଜ୍ଞା। ତ ଏ ନାଟକରେ ଆପଣ ସବୁଦିନ ଅଭିନୟ କରବାର୍ ଲାଗି ଆସିଛନ୍ ଆଜ୍ଞା? ହଁ, ସବୁଦିନ ଲାଗି ତ ଆସିଛୁ। ତ ଆଜି ଯେନ୍ ଅଁଳାଜୋରେ ନାଟରେ ଓପନିଂରେ ଆପଣ ଯେନ୍ ଅଭିନୟ କଲେ, କେତେ ଖୁସି ଲାଗୁଛେ? ବହୁତ ଖୁସି ଲାଗୁଛି। ଦର୍ଶକ କେତେ ଥିଲେ? ଦର୍ଶକ ବହୁତ ଥିଲେ। ବହୁତ ଥିଲେ? ହଁ। ଆଜ୍ଞା। ତ ଗୋଟେ କଥା ଆଜ୍ଞା, ଆପଣ ତ ମାନେ ନାୟିକା ସଙ୍ଗରେ ବାହାରିଛନ୍, ହିରୋଇନ ସଙ୍ଗରେ, ତ ଗୀତ ପଦେ ଆମ ଦର୍ଶକ ବନ୍ଧୁ ଶୁଣେଇ ଦିଅନ୍, ଚାର୍ ଲୋକ ଶୁଣେଇ ଦିଅନ୍ ଟିକେ। ଠିକ୍ ଅଛି ଆଜ୍ଞା। ଝାକାସ୍ କଲା ରେ ତୋର୍ ଚେହେରା ରେ, ଉଆଁସ୍ ରାତିର୍ ପୁନେଇ, ଜହ୍ନ ପୁନେଇ, ଜହ୍ନ ଉଦୟ ହେଲା ରେ। ଝାକାସ୍ କଲା ରେ ତୋର୍ ଚେହେରା ରେ, ଝାକାସ୍ କଲା ରେ ତୋର୍ ଚେହେରା ରେ। ଉଆଁସ୍ ରାତିର୍ ପୁନେଇ, ଜହ୍ନ ପୁନେଇ, ଜହ୍ନ ଉଦୟ ହେଲା ରେ। ଉଆଁସ୍ ରାତିର୍ ପୁନେଇ, ଜହ୍ନ ପୁନେଇ, ଜହ୍ନ ଉଦୟ ହେଲା ରେ। ଗୋରି ନାନୀ ମୁହଁ ତୋର ଫୁଲକା ଫୁଲକା ଗାଲ, ଗାଲ, ଗାଲ। ଅଲପ ଖଣେ ମୁସ୍କୁରାଇ ଛାଟି ଦେଲେ ବାଲ। ଘାୟଲ ହେସନ୍ ଦେଖି କରି ଲୋ ସଜନୀ, ଦିବାନା ହେସନ୍ ଦେଖି କରି। ଜବାନା ତୋର୍ ଦିବାନା, ହାୟ ତୋର୍ ଦିବାନା, ହାୟ ତୋର୍ ଦିବାନା ହେଲେ ରେ। ଉଆଁସ୍ ରାତିର୍ ପୁନେଇ, ଜହ୍ନ ପୁନେଇ, ଜହ୍ନ ଉଦୟ ହେଲେ ରେ। ହଁ, ବହୁତ ସୁନ୍ଦର, ବହୁତ ଧନ୍ୟବାଦ। ମୋକେ ତ ନାଟ ଦେଖଲା ପରେ ଲାଗଲା, ବିନା ମ୍ୟୁଜିକରେ ବି ଗୀତ ଗାଇ ଦଉଛନ୍ ଯେ ପୁରା ଚର୍ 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 କରି ଗୀତ। ଆଚ୍ଛା, ଆପଣମାନକେ ଅଭିନୟ ତ କରସନ୍, ଅନେକ ଜାଗାରେ ତ ଅଭିନୟ କରଛନ୍। ହଁ। ଇଟା ତ ଫାର୍ଷ୍ଟ ନାଇଁ ସେ ଅଭିନୟ କରବାଟା। ହଏ, ହଏ। ଆପଣକେ ଶୀତ ଦିନେ, ଖରା ଦିନେ, ବର୍ଷା ଦିନେ କେନ୍ ଦିନେ ଭଲ୍ ଲାଗ୍ସି? ମକେ ଅଧିକାଂଶ ବେଲେ ଦାଦା ଶୀତ୍ ଦିନେ ବେଶୀ ଭଲ୍ ଲାଗ୍ସି। ହଁ, ଶୀତ୍ ଦିନେ ବି ଭଲ୍ ଲାଗ୍ସି, ଖରା ଦିନେ ବେଲେ କେନ୍ତା ସେ ଝାଳ ମାନେ ପୁରା ବେଶୀ ବୋହି ପକାଇସି, ଆର୍ ଭଲ୍ ନି ଲାଗି। ଆଉ ଯେନ୍ ଆପଣ ଯେନ୍ ଏନେ ନାଚଛନ୍ ଯେ, ଯେନ୍ ବଡ଼ଦୋ ବଡ଼ଦୋ ନାଚଛନ୍ ଯେ, ଗୋଡ଼ ହାତ ଦୁଖସି କି ନି? ହଏ, ଟିକେ ଟିକେ ଦିଶେ ଦାଦା, ବଲେ କଣ୍ଟିନ୍ୟୁ ପ୍ରୋଗ୍ରାମ ଥିଲା ବଲେ ଘଣା ଦୁଖସି, ଏନ୍ତା ଗୁଟେ ଦୁଇଟା ଥିଲା ବଲେ ଟିକେ ହେତ୍କି ନାଇଁ ଦୁଖି। ଦିଦି ମାନେ ନମସ୍କାର। ନମସ୍କାର। ଜଗନ୍ନାଥ ବାବୁ, ଆପଣଙ୍କର ଗେଟଅପ୍ ଖୋଲବ। ଦେଖୁନ୍ ଦର୍ଶକ ବନ୍ଧୁ, ତାଙ୍କର ଗେଟଅପ୍ ଖୋଲବାର ସମୟରେ ଆସିକରି ଆମର ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍ ଦୁଇ ପଦ କହେଲେ, ଗୀତ ଦୁଇ ପଦେ ଶୁଣେଇଦେଲେ। ତ ରହିଥିଅନ୍, ଆଉ ବି ଅନେକ କଳାକାର ଅଛନ୍, କିଛି କଳାକାରକେ ବି ଆମେ ଆମର ଚ୍ୟାନେଲ୍ ମାଧ୍ୟମରେ ସାକ୍ଷାତ କର୍ମା। ଆଜି ଯେନ୍କି ଅଁଲାଯୋର ନାଟକରେ ନାୟିକା ଭୂମିକାରେ ଅଭିନୟ କରିଥିଲେ, ଆମେ ସକାଳ ପତେ ଦେଖଲୁ, ଦମଦାର ସହିତ ନାୟିକା ଭୂମିକାକେ ନିଭେଇଛନ୍, ଆଉ ଦେଖବାରେ ବି ବେଶୀ ସୁନ୍ଦର ଲାଗୁଛନ୍। ତ ତାଙ୍କର ଠାରୁ ପରିଚୟ ଟିକେ ଜାଣମା। ଆଉ ସେ ଆଜ୍ଞା ଏଇନେ ପ୍ରଥମ କରି ନାଟ କରିଥିଲେ ନା ଆଗରୁ କରିଥିଲେ କି ଆଉ କେନ୍ ଭୂମିକାରେ ଅଭିନୟ କରିଥିଲେ, ସେ ବିଷୟରେ ଜାଣମା, ତାଙ୍କର ଗାଁ ଜାଣମା। ଆଜ୍ଞା, ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍‌କେ ସ୍ୱାଗତ। ସ୍ୱାଗତ। ଆପଣଙ୍କର ପରିଚୟ ଟିକେ ଦିଅନ୍। ମୋ ପରିଚୟ ଅଛି, ମୋ ନାଁ ବବଲୁ କୁମାର ଖାନ, କୋଟାଗାଁ, ବ୍ଲକ କଲମପୁର, ଜିଲ୍ଲା କଳାହାଣ୍ଡି। ଆଚ୍ଛା, ଆଜି ଯେନ୍ ଅଭିନୟ କଲେ ନାୟିକା ଭୂମିକା, ଆମକେ ଦେଖବାକେ ବହୁତ ଖୁସି ଲାଗଲା। କିନ୍ତୁ ଆପଣ ଆଗରେ କରିଥିଲେ ନା ଏଇଟା ପ୍ରଥମ ନାଟକେ ଆଇଛେ? ଆଗରୁ କରିଥିଲି। ଆଚ୍ଛା, କେତେ ବର୍ଷ ଖଣ୍ଡେ ହେଲା ଆପଣ ନାଟ କରିଛନ୍ତି? 4 ବର୍ଷ ଖଣ୍ଡେ। 4 ବର୍ଷ। ଡାଇରେକ୍ଟ ନାୟିକା ଭୂମିକାରେ ପ୍ରବେଶ କଲେ ନା ଦାସୀ କି କାଣା ଆଉ କରିଥିଲେ ଆଗେ? ନାଇଁ, ସଖୀ ଭୂମିକାରେ କରିଥିଲି। ଓ, ଆଗେ ସଖୀ ଭୂମିକାରେ। ତ ଆଜି ଯେନ୍ ହରିଶ୍ଚନ୍ଦ୍ର ଲୀଳା ତାଙ୍କର ଅଁଳାଜୋର ଗାଁରେ ବହୁତ ଦୂରକେ ବିଖ୍ୟାତ ହେଇଛେ, ଚାରିଗଡ଼ର ଲୋକ ନାଟକେ ଜାଣିଥିଲେ, ଆଉ ସେ ଗାଁରେ ଆପଣକେ ଯେନ୍ ଅଭିନୟ କରବାର୍ ଲାଗି ଯେନ୍ ସୁଯୋଗ ମିଲିଛେ, ତ କେତେ ଖୁସି ଲାଗୁଛେ ଆପଣଙ୍କୁ? ବହୁତ ଖୁସି। ଆଜ୍ଞା, ଆଜ୍ଞା। ବହୁତ ଖୁସି ଲାଗୁଛେ ଯେ ଭଲ ଗୀତ ଗୋଟେ ଅଛେ ବୋଲି ଆମର ଦର୍ଶକ ବନ୍ଧୁମାନକେ ଟିକେ ଶୁଣେଇଦେଲେ ଭଲ ଲାଗତା। ଆପଣ ତ ନାୟିକା ଭୂମିକା। ଠିକ୍ ଅଛି। ଆଜ୍ଞା। ମନ ତତେ ଦେଇଦେଲି ମୁଁ ପ୍ରଥମ ଦେଖାରେ, ମନ ତତେ ଦେଇଦେଲି ମୁଁ ପ୍ରଥମ ଦେଖାରେ। ମନ ସାଥେ ମନ ମିଶେଇବା ଏ ଶୁଭ ବେଳାରେ, ମନ ସାଥେ ମନ ମିଶେଇବା ଏ ଶୁଭ ବେଳାରେ। ବହୁତ ସୁନ୍ଦର ଆଜ୍ଞା, ବହୁତ ଧନ୍ୟବାଦ। ତ ଆମର ଦର୍ଶକ ବନ୍ଧୁ, ଆପଣ ଗେଟଅପ୍ ଖୋଲବା ଟାଇମ୍ ହେଇଗଲା। ଦର୍ଶକ ବନ୍ଧୁ, ଆଉ ଜଣେ ଆଜ୍ଞା ଅଛନ୍, ଯେନ୍କି ଆପଣ ବି ତ ଜାଣିପାରୁଥିବେ, ତାଙ୍କର ଗେଟଅପ୍ ସହିତ ଜଣା ପଡ଼ିଯାଉଛେ। ତ ଆଜ୍ଞା ତ ହିରୋ ଭୂମିକାରେ ଅଭିନୟ କରିଥିଲେ ଆଜି ଯେନ୍ ଅଏଁଲାଜୋର ନାଟକରେ, ବୁଝମା ସେ ଆଜ୍ଞାଙ୍କ ଠାରୁ। ଆଜ୍ଞା, ନମସ୍କାର ଆଜ୍ଞା। ନମସ୍କାର ସମସ୍ତ କଳାପ୍ରେମୀ ବନ୍ଧୁମାନଙ୍କୁ। ଆପଣଙ୍କ ପରିଚୟ ଟିକେ ଦିଅନ୍ତୁ ଆଜ୍ଞା। ମୋର୍ ପରିଚୟ ହେଲା, ମୋର୍ ନାଁ ହେଲା ଟଙ୍କଧର ଗଉଡ଼ ଆର୍ ମୋର୍ ଗାଁ ତିଲଯୋଡ଼ି, ବ୍ଲକ ଭବାନୀପାଟଣା, ଜିଲ୍ଲା କଳାହାଣ୍ଡି। ଆଜ୍ଞା। ତ ଆଜି ଯେନ୍ ଆପଣ ଭବାନୀପାଟଣା ମାନେ ବ୍ଲକରୁ ଆମର ଯେନ୍ ଆଜି ଧର୍ମଗଡ଼ ବ୍ଲକ ଆସିଥିଲେ, ଆଉ ଧର୍ମଗଡ଼ ବ୍ଲକର ଗୋଟେ ଜଣାଶୁଣା ଗାଁ, ଯେନ୍ଟାକି କଳାକାର ଗାଁ, ତ ତାଙ୍କର ଗାଁରେ ଯେନ୍କି ପୂର୍ଣ୍ଣଚନ୍ଦ୍ର ସାହୁ ଆଜ୍ଞା ଲେଖିଥିଲେ ହରିଶ୍ଚନ୍ଦ୍ର ଲୀଳା, ସେ ହରିଶ୍ଚନ୍ଦ୍ର ଲୀଳାଟା ଅନେକ ଜାଗାକେ ନାଟ ବିଖ୍ୟାତ ହେଇଛେ, ଅନେକ ଜାଗାର ଦର୍ଶକମାନେ ଜାଣିଛନ୍, ଅନେକ ଜାଗାର କଳାକାରମାନେ ଜାଣିଛନ୍। ଆଉ ସେ ଗାଁରେ ତାଙ୍କର ବହିରେ ଆପଣ ଯେନ୍ ହିରୋ ଭୂମିକାରେ ଅଭିନୟ କରାଲେ ଆଜି ସୁଯୋଗ ମିଲଲା, ତ ଆପଣ କେତେ ଖୁସି ଅଛନ୍? ବହୁତ ଖୁସି। କାଁ କରନି ବେଲେ ସେ ଆଜି ଯଦି ଆମର ଗହଣେ ନେଇଥିଲେ ବି, ଆଜ୍ଞା। ତାଙ୍କର କୀର୍ତ୍ତି ମାନେ ବହୁତ ବହୁତ ଆଗରୁ ଅଛେ, ତାଙ୍କର ପୁରାଣ ମାନେ ବହୁତ ଚାଲିଛେ, ମାନେ ବହୁତ ନାଁ ଅର୍ଜନ ସେ କରିଛନ୍। ଆଜ୍ଞା। ତ ତାଙ୍କର ପୁରାଣ କରିକିନା ମୁଇଁ ବହୁତ ବହୁତ ଖୁସି। ଆର୍ ମୁଇଁ ନିଜକେ ଭାଗ୍ୟ ମନେ କରୁଛେଁ ଯେ ଅଏଁଲାଜୋର ଭଳିଆ ଗୁଟେ ଗାଁରେ ଗୁଟେ ପାର୍ଟିରେ, ଆଜ୍ଞା। ମୋକେ ଅଭିନୟ କରବା ସୁଯୋଗଟା ମିଲିଛେ ବୋଲି। ତ ବହୁତ ଲଙ୍ଗ ନି କର୍ମା, ଏବେ ମାନେ ଆମର ଦର୍ଶକ ବନ୍ଧୁମାନେ ବହୁତ ଅଛନ୍, ଆମର ସମୟ ବି ହେଇଗଲା, ଆପଣ ଗେଟଅପ୍ ଫେଟଅପ୍ ଖୋଲବେ। ଆଉ ଆମର ଦର୍ଶକ ବନ୍ଧୁମାନକେ ଗୀତ ଗୋଟେ, ଭଲ୍ ଗୀତ ଗୋଟେ ଶୁଣେଇ ଦିଅ। ଆଜ୍ଞା, ଠିକ୍ ଅଛି। ଏଟା ଗୋଟେ ପରିଚୟ ଗୀତ ଗୋଟେ ଶୁଣେଇ ଦଉଛେଁ। ଆଜ୍ଞା। ଏଟା ହିରୋଇନ୍ ପାଖେ। ପରିଚୟ ଶୁଣ ଆଗୋ ରାଜକନ୍ୟା, ପରିଚୟ ଶୁଣ ମୋର, ପରିଚୟ ଶୁଣ ଆଗୋ ରାଜକନ୍ୟା, ପରିଚୟ ଶୁଣ ମୋର। ନାମ ମୋ ଆକାଶ, ମୁଁ ଯେ ରାଜପୁତ୍ର, ନାମ ମୋ ଆକାଶ, ମୁଁ ଯେ ରାଜପୁତ୍ର। ଶାନ୍ତିପୁରର ରେ ଘର, ଘର, ଘର। ପରିଚୟ ଶୁଣ ଆଗୋ ରାଜକନ୍ୟା, ପରିଚୟ ଶୁଣ ମୋର। ବହୁତ ଧନ୍ୟବାଦ ଆଜ୍ଞା, ବହୁତ ଖୁସି ଲାଗଲା ଆପଣଙ୍କର ଗୀତ ପଦେ ଶୁନଲୁ। ତ ଇ କଳାକେ ଆପଣ ଆଗକେ ବଢ଼େଇଥିଅନ୍, ଯେନ୍କି ଅଁଳାଜୋରର କଳାକେ ଆଉ ଅନେକ ଜାଗାରେ ଯାଇକରି ଯେନ୍ତାକି ହରିଶ୍ଚନ୍ଦ୍ର ଲୀଳା ବି ଯେନ୍ତା ନାଁ କମେଇଥିଲା, ଇ ବହି, ଇ ପୁରାଣ ବି, ଇ ନାଟ ବି ଏନ୍ତା ନାଁ କମାବ ବୋଲି ମୋର ଆଶା ଆଉ ବିଶ୍ୱାସ ଆଜ୍ଞା। ଆଜ୍ଞା, ନିଶ୍ଚିତ ଭାବରେ ଆମେ ଆଗକେ ବଢ଼ମୁ ଆରୁ ଦର୍ଶକଙ୍କର ଭଲ ପାଇବା ଆର୍ ଭଗବାନଙ୍କର ଭଲ ପାଇବା ଥାଉ। ଆରୁ ଖାସ୍ କରି ବେଲେ ମିଡ଼ିଆ ଭାଇମାନକେ ଅନୁରୋଧ, ତାଙ୍କର ଆଶୀର୍ବାଦ ଟିକେ, ତାଙ୍କର ଫୋକସ୍ ଟିକେ ଆମର ଉପରେ ଥିଲେ ଆମେ ନିହାତି ଆଗକେ ବଢ଼ମୁ। ଆଜ୍ଞା, ବହୁତ ଧନ୍ୟବାଦ ଆଜ୍ଞା। ଦର୍ଶକ ବନ୍ଧୁ, ଦେଖନ୍ ଆମର ଠାରେ ଯେନ୍ ଆଜ୍ଞା କି ଅଛନ୍, ଆଜ୍ଞାଙ୍କର ମାନେ ନାଟ୍ୟ ଜଗତର ବି ଅନେକ ଗୁଡ଼ା ନାଁ ଅଛେ। ଆଗରୁ ବି ସେ ଆଜ୍ଞା କଳା କରି ଆସିଥିଲେ, ମାନେ କଳା କରିକରି ଆସୁଛନ୍ ଏବେ ପର୍ଯ୍ୟନ୍ତ ବି। ତ ଆଜ୍ଞାଙ୍କ ଠାରୁ ପରିଚୟ ଜାଣମା, ଆଉ ସେ ଆଜ୍ଞାକେ ଅନେକ ଦର୍ଶକ ଜାଣିଛନ୍, ଆପଣମାନେ ବି ଜାଣିଛନ୍। ତ ଆଜ୍ଞା, ନମସ୍କାର ଆଜ୍ଞା। ନମସ୍କାର ସାର୍। ଆମର ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍ ଆପଣଙ୍କୁ ସ୍ୱାଗତ ଆଜ୍ଞା। ନମସ୍କାର ଆଜ୍ଞା, ଧନ୍ୟବାଦ। ପରିଚୟ ଟିକେ ଦିଅନ୍ ଆଜ୍ଞା। ସାର୍, ମୋର୍ ଗାଁ ହଉଛେ ମୁସାପାଲି, ଆଜ୍ଞା। ଥାନା କୋକସରା, ଆଜ୍ଞା। ଜିଲ୍ଲା କଳାହାଣ୍ଡି। ଆଜ୍ଞା। ମୋର୍ ନାଁ ହଉଛେ ଭିକାରୀ ଦୁର୍ଗା। ଆଜ୍ଞା। ଆଉ ମୋର୍ ମା'ର୍ ନାଁ ହଉଛେ ସନ୍ତୁଳା, ଆଜ୍ଞା। ମୋର୍ ବାପାର୍ ନାଁ ସହଦେବ ଦୁର୍ଗା। ତ ଆଜ୍ଞା ଦେଖନ୍, ଆପଣ ଯେନ୍ ଇ ନାଟ ଜଗତକେ, ଯେନ୍‌କି ନାଟ ଜଗତକେ ଆସିକରି କଳା ଦେଖାବାଟା କେତେ ବର୍ଷ ଖଣ୍ଡେ ହେଲା ଆପଣକେ? ସାର୍, ମୋର୍ ତ ନାଟ୍ୟ ଜଗତକେ ପାଦ୍ ମାରଲା 96ରୁ। 96ରୁ, ଆଜ୍ଞା। ବର୍ତ୍ତମାନ ମତେ 29-30 ବର୍ଷ ଖଣ୍ଡେ ହେଇଯାଉଛେ ଆଜ୍ଞା। ଆଜ୍ଞା, ଆଜ୍ଞା। 29-30 ବର୍ଷ ହେଇଯାଉଛେ। ଆଜ୍ଞା। ତ ପ୍ରଥମ କରି ଆପଣ ଯେନ୍ ନାଟ୍ୟ ଜଗତକେ ପାଦ୍ ବଢ଼ାଲେ, ସାର୍। ତ କେନ୍ ଅଭିନୟଟା ଆପଣକେ ବହୁତ କରି ମାନେ ନାଁ ଅର୍ଜନ କରିଛେ ଆଉ ଅନେକ ଦର୍ଶକ ଜାଣିଛନ୍? ସାର୍, ଯାହା ବି ହଉ, ମୁଁ ପ୍ରଥମ ଥର ପାଇଁ ନାୟକ ଭୂମିକା କରିଥିଲି, ହିରୋ ଭୂମିକା। ଆଜ୍ଞା। ଆଉ ସେ ହିରୋ ଭୂମିକା 2022 ପର୍ଯ୍ୟନ୍ତ ମୁଇଁ ହିରୋ ଭୂମିକା କରିଛେଁ। ଆଜ୍ଞା, ଆଜ୍ଞା। ଆଉ ବର୍ଷେ ଖଣ୍ଡେ ରାଜା ଭୂମିକା କଲି। ଆଜ୍ଞା। ଆଉ ଏ ବର୍ଷ ଖଳନାୟକ ଭୂମିକା ଏଟା ଆପଣେଇଛେ ଆଜ୍ଞା। ଆଜ୍ଞା, ଆଜ୍ଞା। ଏଇଟା ପ୍ରଥମ ଥର ପାଇଁ ଏଇଟା ପ୍ରଥମ ଷ୍ଟେଜ୍। ଆଜ୍ଞା। ଆଉ ଏଇଟା ମୋର ପ୍ରଥମ ଷ୍ଟେଜ୍। ଆଜ୍ଞା। ଆଉ ଆଜ୍ଞା, ଯାହା ହେଲେ ବି, ଆଜ୍ଞା, ଆଜ୍ଞା। ପ୍ରଥମ ଷ୍ଟେଜ୍‌ରେ ଟିକେ ଆଜ୍ଞା, ଆଜ୍ଞା। ମତେ ଟିକେ ତ, ଆଜ୍ଞା, ତ ବହୁତ ଖୁସି ଲାଗଲା ଆଜ୍ଞା, ଆପଣକେ ଅନେକ ଦର୍ଶକ ଜାଣିଛନ୍, ଯେହେତୁ ଆପଣ ହିରୋ ଭୂମିକାରେ ଦମଦାର ଥିଲେ, ଫେମସ୍ ଥିଲେ। ଆଜ୍ଞା। ଏବେ ବର୍ତ୍ତମାନ ରାଜା ଭୂମିକାରେ କିଛି 1-2 ବର୍ଷ ବି କରିଥିଲେ। ଆଜ୍ଞା। ତ ଏବେ ବର୍ତ୍ତମାନ ଭିଲେନ୍ ଭୂମିକାରେ ଅଭିନୟ କରିଛନ୍। ହଁ, ସାର୍। ତ ସେ କଥାକେ ଆମେ ଛାଡ଼ି ଦଉଁ। ଆଜ୍ଞା। ଏବେ ବର୍ତ୍ତମାନ ଭିଲେନ୍‌ର ଡାଇଲଗ୍ ପଦେ ଆମର ଦର୍ଶକ ବନ୍ଧୁମାନକେ ଶୁଣେଇ ଦିଅନ୍ ଆଜ୍ଞା। ସାର୍। ଇ ବହିର ନାଁ ଟିକେ କହନ୍, ଆଉ ବହିକେ କେନ୍ ଆଜ୍ଞା ଲେଖିଛନ୍, କେନ୍ ଆଜ୍ଞା ନିର୍ଦ୍ଦେଶନ ଦେଇଛନ୍? ସାର୍, ବହିକେ ତ ମୋର୍ ଗୁରୁ ଶ୍ରୀଯୁକ୍ତ ପୂର୍ଣ୍ଣଚନ୍ଦ୍ର ସାହୁ, ଆଜ୍ଞା। ତାଙ୍କର ଲେଖା। ଆଜ୍ଞା। ଆଉ ବହିର ନାଁ ହଉଛି ଧର୍ମ ବନ୍ଧା ପଡ଼େ ପାପ ପାଖରେ ବା ସିନ୍ଦୂର ହଜିଛି ଶୁଭ ରାତିରେ। ଆଜ୍ଞା। ଆଉ ନିର୍ଦ୍ଦେଶନା? ନିର୍ଦ୍ଦେଶନା ଆପଣ ଦେଇଛନ୍? ମୁଇଁ ନିଜେ ଭିକାରୀ ଦୁର୍ଗା ନିର୍ଦ୍ଦେଶନା ଦେଇଛେ। ଆଜ୍ଞା। ଆଉ ବସ୍ ଚାଲିଛେ ଆଜ୍ଞା, ଆଜି ପ୍ରଥମ। ତ ପ୍ରଥମ ତ ଆମର ଦର୍ଶକ ବନ୍ଧୁମାନଙ୍କୁ ଗୋଟେ ଡାଇଲଗ ଶୁଣେଇ ଦେଲା ଆଜ୍ଞା। ଆପଣ ତ ଦେଖବାକେ ଯେନ୍ଟା କି ଦଶହରା ପୂଜା, ମା ଦୁର୍ଗାଙ୍କ, ଦୁର୍ଗା, ଆପଣ ଦୁର୍ଗା ଅଛନ୍, ଆପଣ ମାନେ ମହିଷାସୁର ରୋଲ୍ ଅଭିନୟ କଲା ଭଳିଆ ଦେଖା ଯାଉଛନ୍। ସାର୍। ଆଜ୍ଞା। ମୁଁ କୁଆଁରା, ସଭିଙ୍କଠୁ ଟିକେ ନିଆରା। ମୋ ଭଳିକା ଖୋଜିଲେ ବି ପାଇବୁନି ଏଇ ଦୁନିଆ ସାରା। I self Bhiku ଫର ଛତରା। ଆଜ୍ଞା, ଆଜ୍ଞା। ବହୁତ ଧନ୍ୟବାଦ ଆଜ୍ଞା, ବହୁତ ଖୁସି ଲାଗଲା। ଆପଣ ନିଜେ ନିର୍ଦ୍ଦେଶନା ଦେଇଛନ୍, ଦର୍ଶକ ବନ୍ଧୁମାନକେ ନିହାତି ମନକେ ଛୁଇଁବା। ଆଉ ଦେଖନ୍ ଆଜ୍ଞା, ଆପଣ ଯେନ୍ ତ ହିରୋ ଭୂମିକା ଅଭିନୟ କରିଥିଲେ, ଆଜ୍ଞା। ତ ନାୟିକା ମାନ ସନେ, କେନ୍ ନାୟିକା ସନେ ଲମ୍ବା ଟାଇମ୍ ଆପଣ ମାନେ ଅଭିନୟ କରି ଆସିଥିଲେ? ଲମ୍ବା ଟାଇମ୍ ବୋଇଲେ ତ ଆଜ୍ଞା, ଏଟା ଦଧି ବୋଲି ଜାନସନ୍ ଆପଣ। ଆଜ୍ଞା, ଆଜ୍ଞା। ତାର୍ ନାଁ ହେଲା ଉମାକାନ୍ତ ସାହୁ। ଆଜ୍ଞା। ଆଉ ସେ ହଉଛନ୍ ବେଲଗୁଡ଼ାର। ଆଜ୍ଞା। ସେ ମୋର୍ ସାଙ୍ଗରେ ପ୍ରାୟ 10ଟା ନାଟ ଖଣ୍ଡେ କରିଛେ। ଆଜ୍ଞା, ଆଜ୍ଞା। ତ ନିହାତି ସେ ମୋର୍ ସାଥିରେ 15 ବର୍ଷ ଖଣ୍ଡେ ସେ କରିଥିବା। ଲଙ୍ଗ ଟାଇମ୍ କରିଥିବା। ସେ ହିଁ ମୋର ଗୋଟେ ଲଙ୍ଗ ଟାଇମ୍ ହିରୋଇନ୍। ଆଜ୍ଞା, ଆଜ୍ଞା। ମାନେ ଆପଣଙ୍କର ପାର୍ଟନର? ଆଜ୍ଞା, ମୋର ଲାଇଫ୍ ପାର୍ଟନର ତ ନେଇ ହେଲେ ବି ଆଜ୍ଞା, ମୋର ନାଟ୍ୟ ମୋର ପାର୍ଟନର ଅଛି। ନାଟ୍ୟ ପାର୍ଟନର। ଆଜ୍ଞା। ତ ସେ ଆଜ୍ଞା ବି ତ ଅଛନ୍ ଆଜ୍ଞା, ଆପଣଙ୍କର ଏ ନାଟରେ ତ ପ୍ରଥମ କରି ଆପଣ ସେନେ ନାୟିକା ଭୂମିକା, ମାନେ ଏ ରାଣୀ ଭୂମିକାରେ ଅଭିନୟ କରିଥିଲେ। ସାର୍। ତ ସେ ଆଜ୍ଞାକେ ଡାକମା। ଦର୍ଶକ ବନ୍ଧୁ, ବହୁତ ସୁନ୍ଦର କଥା, ବହୁତ ଗୁଟେ ମାନେ ପୁରୁଣା ସ୍ମୃତିକେ ଆମେ ମନେ ପକାମା। ଆଉ ଆସନ୍ ଆଜ୍ଞା, ସାହୁ ଆଜ୍ଞା। ତ ଦେଖନ୍ ଦର୍ଶକ ବନ୍ଧୁ, ତାଙ୍କର ଯୋଡ଼ି ଫିଟ୍। ତ ଆଜ୍ଞା, ଆପଣ ଯେନ୍ ଇ ଯୋଡ଼ିରେ, ଆଜ୍ଞା। ମାନେ ଇ ନାଟରେ ଆମର ପୂର୍ଣ୍ଣଚନ୍ଦ୍ର, ଗୁରୁ ଶ୍ରୀ ପୂର୍ଣ୍ଣଚନ୍ଦ୍ର ସାହୁଙ୍କର, ଆଜ୍ଞା। ନାଟରେ ଯେନ୍ ଆପଣ ଆଉ ପୁନର୍ଥର ଯେନ୍ ଯୋଡ଼ିଟା ପାଇଛନ୍, ଆଜ୍ଞା। ଅନେକ ଏକା, ଆପଣ ବି, ଆଜ୍ଞା। ଭିଲିଆନ କରୁଛନ୍, ସେମାନେ ବି ମହାରାଣୀ ଖଳନାୟକ କରୁଛନ୍ ଅଭିନୟ। ସାର୍। ତ କେତେ ଖୁସି ଅଛନ୍? ବେଶ, ମୁଇଁ ତ ଆଜି ବହୁତ ଖୁସି ହେଲି ଆଜ୍ଞା। ଆଜ୍ଞା। ଯାହା ହେଲେ ବି ଦୀର୍ଘ 15 ବର୍ଷ ଯେନ୍ ମୋର୍ ଯୋଡ଼ି ଥିଲେ, ଆଜ୍ଞା। ସେ ମୋର୍ ପାଖରୁ ଟିକେ ଓହରି ଯାଇଥିଲେ। ଆଜ୍ଞା। ଆଉ ସେମାନେ ଅନ୍ୟ ଭୂମିକା କରୁଛନ୍, ମୁଇଁ ବି ଅନ୍ୟ ଭୂମିକା କରୁଛେଁ। ଆଜ୍ଞା। କିନ୍ତୁ ଆଜି ଯାହା ବି ହଉ, ଆମର ସୌଭାଗ୍ୟ ହେ, ଆମେ ସେ ପୁରୁଣା ସାଥୀ ଆଜି ଗୋଟିଏ ଷ୍ଟେଜରେ ଆମେ ଦି ଜଣ ଆଜି ଅଭିନୟ କରିଛୁ ଆଜ୍ଞା। ଦୁର୍ଗା ଆଜ୍ଞା ସନ୍ତ ଆପଣ ଆଗରୁ ବି କରିଥିଲେ। ହଁ ଆଜ୍ଞା। କେବେ କରବି ବୋଲିକରି ଆପଣ ମନ ଭିତରେ ଭାବନା ଥିଲା ନା ଏଇଟା ଗୋଟେ ସୁବର୍ଣ୍ଣ ସୁଯୋଗ ଆସିଛି? ଦର୍ଶକ ବନ୍ଧୁକୁ ମୁଇଁ ପ୍ରଥମେ ନମସ୍କାର କରୁଛେଁ, ଆରି କହେବି ପଦେ। ଆମର୍ ଦୁଇ ଲୋକର୍ ଯୋଡ଼ି। ପ୍ରାୟ ଲୋକ୍ ଦେଖିଛ, ଛୋଟ୍ ଲୋକ୍ ବି ଜାନବେ, ବଡ଼ ଲୋକ୍ ବି ଜାନବେ। ଆର୍ ଆମର୍ ଗୋଟେ ଏନ୍ତା ଯୋଡ଼ି ଥିଲା ଯେ ମୁଇଁ ନି ଗଲେ ବି ସେ ଲୋକ୍ ରୁଲ୍ ନି କରୁଥି, ଆର୍ ସେ ଲୋକ୍ ନି ଆସଲେ ମୁଇଁ ରୁଲ୍ ନି କରୁଥି। ଇଟା ଆମର୍ ଆଦତ୍ ଥିଲା ଆଜ୍ଞା। ଆଜ୍ଞା। ଆର୍ ଏବେ ଦୀର୍ଘ ବର୍ଷ, 7-8 ବର୍ଷ ହେଲା, ସେ ଅଲଗା ହେଇଯାଇଥିଲେ, ମୁଇଁ ଅଲଗା ହେଇଯାଇଥିଲି। କିନ୍ତୁ ମୁଇଁ ଗୋଟେ ସ୍ୱପ୍ନ ଦେଖଲା ପରେ ଦେଖୁଥିଲି ଯେ ଆମେ ଦୁଇ ଲୋକ୍ କେବେ ଗୋଟେ ନାଟରେ ରୁଲ୍ କରମୁ। ସେଟା ଆମର୍ ସ୍ୱର୍ଗତ ପୂର୍ଣ୍ଣଚନ୍ଦ୍ର ସାହୁ, ତାକର୍ ପୁରାଣ, ଆଜ୍ଞା। ତାକର୍ ନାଁ ଏକା ଆମର୍ ଭାଗ୍ୟ ଥିଲା ଯେ ଆମେ ଦୁଇ ଲୋକ୍, ସେ ଭିଲିଆନ କଲେ, ମୁଇଁ ରାଣୀ ରୋଲ୍ କରିଛେଁ। ଆଜ୍ଞା। ତ ମୁଇଁ ଖୁବ୍ ଖୁସି ଆଜ୍ଞା, ଆର୍ ଖୁବ୍ ଗର୍ବିତ ହେ। ତ ବହୁତ ଧନ୍ୟବାଦ ଆଜ୍ଞା, ଯେହେତୁ ସେ ସମୟରେ ୟୁଟ୍ୟୁବ୍ ବି ନି ଥି, ଯେନ୍ତା କି ଦର୍ଶକ ଏକା ଜାଣୁଥିଲେ। ଆଜ୍ଞା। ତ ସେନର୍ ଗୀତ ପଦେ ଦୁଇଙ୍କ ଦୁଇ ଟିକେ ମିଲନ ଗୀତ ଗୋଟେ ମାନେ ଥୋଡ଼ା ଥୋଡ଼ା ଟିକେ ଶୁଣେଇଦେଲେ ଆମର ଦର୍ଶକ ବନ୍ଧୁମାନେ ଟିକେ ଖୁସି ଲାଗତା। ଯେକୌଣସି ଗୀତ, ଯେହେତୁ ଆପଣଙ୍କର ଯୋଡ଼ି ଦମଦାର ଥିଲା, ଆପଣଙ୍କର ଯୋଡ଼ି ନାଟ୍ୟ ଜଗତରେ ବି ଚର୍ଚ୍ଚିତ ଥିଲା, କିନ୍ତୁ ସେବେଲେ ୟୁଟ୍ୟୁବ୍ ମାଧ୍ୟମରେ ନେଇ ଥି ବୋଲିକରି ହିଁ ଆପଣକେ ବି ଆଜି ଅଛୁପାରେ ବି ଟିକେ ରହିଯାଉଛନ୍, ଆଉ କିଛି ଦର୍ଶକ ବନ୍ଧୁମାନେ ବି ଜାଣୁଛନ୍। ଏବେ ଯେନ୍ତା ୟୁଟ୍ୟୁବରେ ଟିକେ ପୁରୁଣା ଯୋଡ଼ିର ଗୀତଟି ଆମର ଦର୍ଶକ ବନ୍ଧୁମାନେ ଶୁଣେଇ ଦିଅନ୍ତୁ। ତ ୟୁଟ୍ୟୁବ୍ ଆକ୍ଚୁଆଲି ନି ଥି, ଆଜ୍ଞା। ଆର୍ ଆମେ ହେଥିର୍ ଲାଗି ଆଜ୍ଞା କମ୍ ଭାଇରାଲ, ବେଲେ ୟୁଟ୍ୟୁବ୍ ନି ଥି କରି ବି ଆମର ଫୁଲ୍ ଭାଇରାଲ ଥିଲା ଆମର ଯୋଡ଼ିର। ଆଜ୍ଞା। ତ ଆମେ ମିଲନ ସେନର ଗୋଟେ ମାଲା ଦବା ଗୀତ ଗୋଟେ କହିଦେସି। ଆଜ୍ଞା, ଆଜ୍ଞା। ଆରେ ସେ ଆଜ୍ଞା ବି କିଛି ଗୋଟେ କହିବେ। ଆଜ୍ଞା। ଏ ଶୁଭ ଲଗନେ, ଏ ଶୁଭ ଲଗନେ, ସାକ୍ଷୀ ରଖି ଈଶ୍ୱର, ପତି ପଣେ ହେ ବୀର, ଦେଉଛି ବରଣ ମାଲା ଏଥର, ହୋ, ଦେଉଛି ବରଣ ମାଲା ଏଥର। ଇଟା ଆମର ମାଲା ଦେବା ଅଛି ଆଜ୍ଞା। ଆଜ୍ଞା। ଏ ଶୁଭ ଲଗନେ ପ୍ରିୟା ପ୍ରୀତି ମଧୁର, ହସେ ରସ ବାସର, ମୋ ହୃଦ ମିଶାଅ ତୁମ ହୃଦର, ହୋ, ମୋ ହୃଦ ମିଶାଅ ତୁମ ହୃଦର। ଇଟା ଆମର ମିଲନ ଥିଲା, ଆମର ମିଲନ ଥିଲା ଆଜ୍ଞା। ବହୁତ ଧନ୍ୟବାଦ ଆଜ୍ଞା, ଯେହେତୁ ଆମେ ଯେନ୍କି ଆପଣଙ୍କର ଆମେ ୟୁଟ୍ୟୁବ୍ ମାଧ୍ୟମରେ ନେଇଥିବି, ଆପଣଙ୍କର ଯେନ୍ ପୁରୁଣା ଯୋଡ଼ିକେ ଅମର, ଦଧି, ଭିକାରୀ, ଆଉ ଯେନ୍କି ମାନେ ଭକ୍ଚନ ବୋଲିକରି ଆଜ୍ଞା ବହୁତ ଶୁଣେସନ୍। ଆଜ୍ଞା। ଦର୍ଶକ ବନ୍ଧୁମାନେ, ଏବେ ବି କିଛି ଗାଁ ଗଣ୍ଡା ଗଲେ ଆମର ତାଙ୍କର ନାଁ ମାନେ ଏକା ମାନେ ପଡୁଛେ। ଆଜ୍ଞା। ତ ଆମେ ତ ସେ ଆଜ୍ଞା ମାନକେ ଆମର ୟୁଟ୍ୟୁବ୍ ନିଥି ସେ ମାଧ୍ୟମରେ ନେଇ ଆଣିଥି। ଆଜ୍ଞା। ଆଉ ଆଜି ଯେନ୍ ଆପଣଙ୍କର ଯେନ୍ ଦୁଇଟା ଯୋଡ଼ିକେ ମୁଇଁ ପାଇଲି, ଆଜ୍ଞା। ଆମର ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲରେ ଯେନ୍ ସାକ୍ଷାତ ଟିକେ ଟିକେ ଦେଲେ, ପଦେ ପଦେ କିଛି କହିଲେ ସାର୍, ହେଲେ ଆପଣଙ୍କୁ ଅନେକ ଅନେକ ଧନ୍ୟବାଦ ଆଜ୍ଞା। ଆଉ ମୁଇଁ ବି ଆଉ ଥରେ ଅନୁରୋଧ କରିଛେଁ, ଯେତ୍କି ମୋର୍ ଏ ଚାରିଖଣ୍ଡ ଆମର ଯେନ୍ ନାଟ୍ୟ ଜଗତର ନାଟ୍ୟପ୍ରେମୀ ତଥା କଳାକାର ସମସ୍ତ ଭାଇମାନେ, ଯାହା ହେଲେ ବି ମୁଇଁ ଗୋଟେ ଛୋଟିଆ କଳାକାର, ଆଉ ଏ ପୂର୍ଣ୍ଣଚନ୍ଦ୍ରଙ୍କର ଏଇ ବହିରେ ମୁଇଁ ନିଜେ ନିର୍ଦ୍ଦେଶନା କରିଛେଁ। ତ ସେଥିପାଇଁ ସମସ୍ତ କଳାକାର ଦର୍ଶକ ବନ୍ଧୁକେ ବି ଅନୁରୋଧ, ଆଉ ଦୟାକରି ଆମର ଏଇ ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲକୁ ଲାଇକ୍ କରବେ, ସେୟାର କରବେ, ଆର୍ ଆପଣମାନଙ୍କର ଭଲ ପାଇବାଟା ନିଶ୍ଚୟ ଆମକୁ ଜଣେଇବେ, କମେଣ୍ଟ କରବେ ଦୟାକରି। ସେଥିପାଇଁ ଆପଣଙ୍କୁ ଅନୁରୋଧ କରୁଛୁ। ନମସ୍କାର। ବହୁତ ଧନ୍ୟବାଦ ଆଜ୍ଞା, ବହୁତ ଖୁସିର କଥା ହେ, ଯେହେତୁ ଆପଣ ଯେନ୍ଟା ଦୁଇଟା ଯୋଡ଼ି ମାନେ ଅଛନ୍, ଏବେ ବର୍ତ୍ତମାନ ସେ ଆଜ୍ଞା ତ କିଛି ଅନ୍ୟ ପାର୍ଟିରେ ଅଛନ୍। ଆଜ୍ଞା। ତ ଯେବେ ବି ଆମର ଦର୍ଶକ ବନ୍ଧୁମାନେ ଦେଖନ୍, ଆପଣଙ୍କର ପୁନର୍ମିଲନ ଆଉ ଗୋଟେ ଥର ଯୋଡ଼ି ମାଧ୍ୟମରେ ହଉ। ଆଜ୍ଞା, ଆପଣ ଭିଲିଆନ ଅଭିନୟ କରନ୍, ସେମାନେ ରାଣୀ ଖଳନାୟକ କରନ୍। ଆଉ ରାଣୀ ଖଳନାୟକ ଆର୍ ଭିଲିଆନ ତ ଗୋଟେ ଏକା। ଆଜ୍ଞା। ମାନେ ଆପଣ ହିରୋ ହେଇଥିଲେ, ସେମାନେ ହିରୋଇନ ହେଇଥିଲେ। ସାର୍, ଆପଣଙ୍କର ବି ସେଟା ଆଶୀର୍ବାଦ ଥାଉ, ଆପଣଙ୍କୁ ଟୁଣ ଲାଗୁ, ଆମେ ବି ସେଟା ଚାହୁଁଛୁ ଯେ ଆମେ ଆଉ ସେ ପୁରାତନ ଯୋଡ଼ି ଆଉ ଥରେ ଯାହା ହେଲେ ବି ଆମେ କଳା କଳା ଦେଖେଇବୁ ବୋଲି ଆମେ ବି ଆଗ୍ରହ ଅଛୁ ଆଜ୍ଞା। ଆଜ୍ଞା। ବହୁତ ଧନ୍ୟବାଦ ଆଜ୍ଞା, ବହୁତ ଖୁସି ଲାଗିଲା। ଆପଣ ଆମର ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲରେ ଆପଣ କିଛି କହିଲେ, ମାନେ ଗତ, ମାନେ ଗଲା କଥାକେ ବି ଆପଣ ମାନେ ଟିକେ ପକେଇ କରି ଆମର ଦର୍ଶକ ବନ୍ଧୁ ମାନକେ ଜଣାଲେ, ତ ନିହାତି ଜାଣବାର ଲୋକ ତ ଜାଣିଛନ୍ ଆଜ୍ଞା। ଆଜ୍ଞା। ସେଥିଲାଗି ଆପଣଙ୍କୁ ଅନେକ ଅନେକ ଧନ୍ୟବାଦ। ତ ଦର୍ଶକ ବନ୍ଧୁ, ଆଉ ଜଣେ ଆଜ୍ଞା ଅଛନ୍, ତ ତାଙ୍କର ଠାରୁ ପରିଚୟ ଜାଣମା, ତାଙ୍କର ଗାଁରେ ଯେନ୍ଟା କି ନାଟ ଆଜି ଓପନିଂ ହେଇଛେ, ଆଉ ସେ ନାଟ ପ୍ରତି କେତେ ଖୁସି ଅଛନ୍, ସେ ବିଷୟରେ ଜାଣମା। ନମସ୍କାର ଆଜ୍ଞା। ନମସ୍କାର ସାର୍। ଆପଣଙ୍କର ପରିଚୟ ଟିକେ ଦିଅନ୍ ଆଜ୍ଞା। ମୋର୍ ନାଁ ହଉଛେ ପ୍ରେମ କିଶୋର ଭଏଁସାଲ। ଆଜ୍ଞା। ମୋର୍ ଗାଁ ହଉଛେ ଅଇଁଲାଜୁର। ଆଜ୍ଞା। ତ ଆଜି ଯେନ୍ ସ୍ୱର୍ଗତ ପୂର୍ଣ୍ଣଚନ୍ଦ୍ର ସାହୁ ଆଜ୍ଞାଙ୍କର ବହି ଯେନ୍ ପୁନର୍ଜୀବିତରେ ଯେନ୍ଟା ନାଟଟା ଆରମ୍ଭ ହେଇଛେ, ହଁ। ତ ସେଦିନ କେତେ ଖୁସି ଅଛନ୍? ଆପଣ ବି ତ ଜଣେ କିଛି ବି ଲେଖା ଲେଖି ବି କରିଛନ୍, ଅନେକ ଜାଗାକେ ଯାଇଛନ୍, ଅନେକ ଜାଗାରେ ଅଭିନୟ କରିଛନ୍ ଆଜ୍ଞା। ତ ସେ ତ ଯାହା ବି ଆଜି କିଛି ଟିକେ ଅଧେ ବି ଜାଣିଛେଁ, ଆଜ୍ଞା। ସେଟା ସେଇ ଗୁରୁ କୃପା ଏକା। ଆଜ୍ଞା। ତାଙ୍କର ବିନା ଆଶୀର୍ବାଦ ନେ କିଛି ନେଇ ଥିତା। ସେ ମତେ କିଛି ନି ହେଲେ ବି ଆଶୀର୍ବାଦ ଗୋଟେ ଦେଇଥିଲା ଯେ, ବାବୁ, କିଛି ନି ହେଲେ ବି ତମର ଜୀବନରେ କିଛି ଗୋଟେ କରବ। ଆର୍ ତାଙ୍କର ଆଶୀର୍ବାଦ ବଶତଃ ମୁଇଁ ଆଜି କିଛି ଗୋଟେ ବି ଦର୍ଶକ ମାନକେ ଦେଖେଇ ଦେଇ ପାରୁଛେଁ। ଆଜ୍ଞା। ଆମେ ବହୁତ ଖୁସି, ତାଙ୍କର ବହି ଲାଗି ବହୁତ ଖୁସି, ଆଉ ବହୁତ ମେହନତ ବି କରିଛେଁ ମୁଇଁ ଏ ବହି ଲାଗି ବହୁତ। ଆଜ୍ଞା। ତ ନାଟ ବି ଭଲ୍ ଲାଗଲା ଆଜ୍ଞା? ନାଟ ତ ନିହାତି ଆମକେ ତ ଭଲ୍ ଲାଗବା, ଦର୍ଶକକେ କାଣା ଲାଗବା ସେଟା ଏକା କଥା ହେ। ଆମେ ତ ନିହାତି ନିଜର ନାଟ ଭଲ୍ ପାଇବା ଦେମୁ ଏକା, ଆଜ୍ଞା। ଆର୍ ଭଲ୍ କରବା ଲାଗି ଆଉ ବହୁତ ଚେଷ୍ଟା କରମୁ, କିନ୍ତୁ ଦର୍ଶକକେ କେତେ ପସନ୍ଦ ଆସଲା ସେଟା ଦର୍ଶକ ଏକା କହେବେ। ଯା ହଉ ଆଜ୍ଞା, ଏତେ ଦିନ ଧରି ତ ବର୍ତ୍ତମାନ ହରିଶ୍ଚନ୍ଦ୍ର ଲୀଳା ଗଲା ଦିନ ଠାରୁ ଅଁଳାଜୋର ଗାଁରେ ନାଟ ତ ନେଇ ହଉଥି, ଆଉ ପୁନର୍ ଯେନ୍ଟାକି ସେ ଗୁରୁଙ୍କରଟା ଆଜି ଯେନ୍ ହେଇଛେ, ବର୍ତ୍ତମାନ ହରିଶ୍ଚନ୍ଦ୍ର ଲୀଳା ସରଲା ପରେ ଏଇ ମଞ୍ଚ, ଫାଷ୍ଟ ମଞ୍ଚ ଆପଣଙ୍କର ଗାଁରେ ଯେନ୍ ଓପନିଂ ହେଲା, ତ ବହୁତ ଖୁସି ଲାଗଲା ଆଜ୍ଞା ଆମମାନକେ, ଆମର ଦର୍ଶକ ବନ୍ଧୁମାନକେ ବି ତ ନିହାତି ଖୁସି ଲାଗବା। ଆଉ ଦର୍ଶକ ବନ୍ଧୁମାନେ ଏଇଟା ଯେନ୍ଟା ଭଲ୍ ପାଇବା ଦିଅନ୍, ଏଇ ନାଟଟା ଯୋଉ ଗାଁ ଗାଁ, ଆଜ୍ଞା। ମାନେ ସହରାଞ୍ଚଳରେ ଯୋଉ, ଆଉ ଅନେକ ଜାଗା ମାନେ ଦୁର୍ଗା ପୂଜାରେ ଯୋଉ, ଆଉ ଲକ୍ଷ୍ମୀ ପୂଜାରେ ଯୋଉ, ମାନେ ଗଣେଶ ପୂଜାରେ ଯୋଉ, ଆଉ ନାମ ଅର୍ଜନ କରୁ। ଆଗଲି ଅଁଳାଜୋର ନାଟଟା, ଗାଁର ନାଁଟା ଯେନ୍ତା ନାମ ଅର୍ଜନ କରିଥିଲା, ଇ ନାଟ ବି ସେମିତି ନାମ ଅର୍ଜନ କରିବ ବୋଲି ମୋର ଆଶା ଆଉ ବିଶ୍ୱାସ ଅଛି ଆଜ୍ଞା। ନିଶ୍ଚୟ ଆଜ୍ଞା। ଆଜ୍ଞା। ଆଉ ଏସବୁ ଯେତେବେଲେ ଲୋକର ପାଖେ ପହଞ୍ଚୁଛନ୍, ଆକ୍ଚୁଆଲି ୟୁଟ୍ୟୁବର, ଆଜ୍ଞା। ୟୁଟ୍ୟୁବର ଆଜ୍ଞା ମାନେ ସାଥ ଦେବେ ବେଲେ ନିଶ୍ଚୟ ହେବା। ଆଉ ତାର ସହିତ ଦର୍ଶକ ମାନଙ୍କର ଆଶୀର୍ବାଦ ଯଦି ରହେବା, ନାଟ ଆହୁରି ଭଲ ହେବା, ଆହୁରି ଆଗକେ ଯିବା। ଆଜ୍ଞା, ବହୁତ ଧନ୍ୟବାଦ ଆଜ୍ଞା। କିଛି ଆମର ଦର୍ଶକ ବନ୍ଧୁ ମାନକେ କହିଲେ ହବ। ସମସ୍ତ ମୋର ବିନମ୍ର ଅନୁରୋଧ, ଯେତେ କଳାକାର ଅଛନ୍ ସବକେ ଅନୁରୋଧ, ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍, କଳାକାର ୱାର୍ଲଡ, ରାଣା କମ୍ପ୍ୟୁଟର, ବିଏନ୍ କ୍ରିଏସନ୍, ରମଣ ଦୁରିଆ ୟୁଟ୍ୟୁବ୍ ଚ୍ୟାନେଲ୍, ରୋହନ ୟୁଟ୍ୟୁବ୍ ଚ୍ୟାନେଲ୍, ସମସ୍ତେ ଇ ୟୁଟ୍ୟୁବ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦିଅନ୍, ତେବେ ଯାଇକରି ଆହୁରି ଅଧିକ ଭିଡ଼ିଓ ଦେଖିପାରବେ। ଜୟ କଳା, ଜୟ କଳାକାର। ଦର୍ଶକ ବନ୍ଧୁ, ଆମର ପାଖେ ଯେନ୍କି ଆମର ଅଁଳାଜୋରର ଆଜ୍ଞା ମାନେ ଅଛନ୍, ଭଦ୍ର ଅତିଥି ଆଜ୍ଞା ମାନେ, ତ ତାଙ୍କର ଠାରୁ ଦୁଇ ପଦ କିଛି ଜାଣମା। ତ କେତେ ଖୁସି ଲାଗୁଛେ ଆଜ୍ଞା, ଆଜି ଯେନ୍ ଅଁଳାଜୋର ଗାଁରେ ଯଦି ଆମର ହରିଶ୍ଚନ୍ଦ୍ର ଲୀଳା ସରଲା ପରେ ଆଜ୍ଞା। ବର୍ତ୍ତମାନ ସେ ବହିକେ, ଆଜ୍ଞା। ସେ ଗୁରୁଙ୍କର ଲେଖାରେ ଆଜ୍ଞା। ଆଜି ଯେନ୍ ଶୁଭାରମ୍ଭ କଲେ ନାଟଟା, ଆଜ୍ଞା। କେତେ ଖୁସି ଅଛନ୍ ଆପଣ? ଏଇଟା ତ ବହୁତ ଖୁସି ଅଛି ପ୍ରଭୁ। ଆଜ୍ଞା। ମୁଁ ଗୋଟେ କଥା କହିବି, ଆଜ୍ଞା। ସବୁ କଳାକାର ମୋର ନମସ୍କାର। ଆଜ୍ଞା। ସବୁ କଳାକାର ହଉଛି ମୋର, ଯେତେ ନାଟ ପାର୍ଟି ହଉଛି ମୋର। ଆଜ୍ଞା। ଏଇଟା ମୋର, ଇଏ ଗୋଟେ ପାର୍ଟି ବୋଲି ମାନେନି ସେ, ଆଜ୍ଞା। ଏ କଳାହାଣ୍ଡି, ଛତିଶଗଡ଼, ଯେତେ ନବରଙ୍ଗପୁର ଯେତେ ଅଛି, ଆଜ୍ଞା। ନୂଆପଡ଼ା, ସବୁ ହଉଛି ମୋର ପାର୍ଟି ଆଜ୍ଞା। ଆଜ୍ଞା। ଏଇଟା ମୁଇଁ କାହାକେ କିଛି ନି କହେ ପ୍ରଭୁ। ଆଜ୍ଞା। ଆପଣଙ୍କର ପରିଚୟ ଟିକେ। ମୋର ପରିଚୟ ହଉଛି ଆଜ୍ଞା, ମୁଁ ହଉଛି ପ୍ରମୋଦ କୁମାର ସାହୁ। ଆଜ୍ଞା। ମୁଁ ହଉଛି ଧରମଗଡ଼ରେ ମୋର ଶ୍ରୀକୃଷ୍ଣା ଚିତ୍ରା ଦୋକାନ ଅଛି ଆଜ୍ଞା। ଆଜ୍ଞା, ଆଜ୍ଞା। ତ ଏଇନେ ଆପଣ କେନ୍ ସହଯୋଗରେ ଅଛନ୍ ନା କାଣା? ନା, ସହଯୋଗରେ କାଁଟା ପ୍ରଭୁ ଆର୍ କହିବି, ଏଇଟା ହଉଛି ମୋର ବଡ଼ ବାପାର ସ୍ୱର୍ଗତ ପୂର୍ଣ୍ଣଚନ୍ଦ୍ର ସାହୁ, ଆଜ୍ଞା। ତାଙ୍କର ବହି ଏ। ଆଜ୍ଞା। ଏନ ମୁଇଁ ଟିକେ ଅଛେ ଆର୍ କାଁ ବୋଲି କହିବି ତ ଆଜ୍ଞା। ଆଜ୍ଞା, ଆଜ୍ଞା, ଆଜ୍ଞା। ତ ବହୁତ ଧନ୍ୟବାଦ ଆଜ୍ଞା, ବହୁତ ଖୁସି ଲାଗଲା। ନିଜର ବାପାଙ୍କର ସ୍ମୃତି ବି ଅଛେ, ଯେନ୍କି ଆଜ୍ଞା। ଏବେ ବି ବର୍ତ୍ତମାନ ମହାଭାରତ ହେଲା ବି ତାଙ୍କର ନାଁ ଏକା ପଡ଼ିଥିଲା, ତାଙ୍କେ ଗଛ ଲଗେଇଥିଲେ, ସରପଞ୍ଚ ଥିଲେ ବୋଲିକରି ସେ କଥା ବି ପଡ଼ିଥିଲା। ଆଜ୍ଞା। ଆପଣ 2025 ଯେନ୍ଟା ମହାଭାରତ କଲେ, ଆଜ୍ଞା। ତ ଏବେ ବର୍ତ୍ତମାନ ଆମର ମାମା ଠାରୁ ଦୁଇ ପଦ ବୁଝମା। ନମସ୍କାର ମାମା। ନମସ୍କାର ମାମା। ତ କେନ୍ତା ଅଛନ୍ ମାମା? ଭଲ୍ ଅଛେ ମାମା। ଆପଣଙ୍କର ପରିଚୟ ଟିକେ ଦିଅନ୍। ମୋର୍ ନାଁ ଗଗନେଶ୍ୱର ନାଗ। ହଁ। ଗ୍ରାମ ଅଏଲାଜୋର, ହଁ। ଗ୍ରାମ ଥାନା ଧର୍ମଗଡ଼। ତ ଆଜି ନାଟଟା ମାନେ ଶୁଭାରମ୍ଭ ହେଲା, ଉଦ୍ଘାଟନ ହେଲା, ଆମର ଯେନ୍କି ଗୁରୁ ଶ୍ରୀ ପୂର୍ଣ୍ଣଚନ୍ଦ୍ର ସାହୁ ଆଜ୍ଞାଙ୍କର, ହଁ। ତ ଅନେକ ଜାଗାର କଳାକାରମାନେ ଆସିଥିଲେ, ଅହରହ ତାଙ୍କେ ରିହର୍ସାଲ କରିଥିଲେ, ସେନେ ଆପଣଙ୍କର ବି ଯୋଗଦାନ ଦେଲେ, ତ କେତେ ଖୁସି ଲାଗୁଛେ ଆପଣଙ୍କୁ? ବହୁତ ଖୁସି ଆଜ୍ଞା। 1990 ସାଲରୁ ମୁଇଁ ବି ନାଟ କରି ଆସୁଛେଁ, କିନ୍ତୁ ପୂର୍ଣ୍ଣଚନ୍ଦ୍ର ସାହୁ ଫାଷ୍ଟ ମୋର୍ ଗୁରୁ ହେ। ପ୍ରଥମରେ ପୂର୍ଣ୍ଣଚନ୍ଦ୍ର ସାହୁ ଗୁରୁ ମତେ ନାରଦ ଭୂମିକାରେ ଦେଇଥିଲେ, ଶାମ୍ବ ବିବାହ ଯେନ୍ ନାଟକ କଲା ପରେ। ତାରପରେ ବର୍ଷେ 2 ବର୍ଷ କଲା ପରେ ନେଇକି ଅର୍ଜୁନ କଳା ହରଣ ଚିନ୍ତାମଣି ପଟେଲ ଗୁରୁ ମୋର ବି ନମସ୍କାର। ଅର୍ଜୁନ କଳା ହରଣରେ ମୁଇଁ ବି ସେ ଥିଲି। ତେନେ ସେଠି 5-7 ବର୍ଷ ଖଣ୍ଡେ ନାଟ ଚାଲଲା ଆଜ୍ଞା। ଆଜ୍ଞା। ତାପରେ ଦେଖିଲି ମୋକେ ବି, ମୁଇଁ ବି ତ ଟିକେ କଳାକାର ଭିତରେ ବେଲେ ମୁଇଁ ବି ଟିକେ ଚାଲସି ନା। ତେନକେ କଳାକାର ଭତ୍ତା ବି ପାଉଛେଁ। ଭତ୍ତା ବି ପାଉଛନ୍? ହଁ, ଭତ୍ତା ବି ପାଉଛେଁ। ଆପଣ ବଡ଼ କଳାକାର ହେନ୍ତା। ଆଉ ସବୁ ଯେତେ ଅଛନ୍ ଛୋଟ କଳାକାର, ଭତ୍ତା ପାଇ ପାରଲେ ନା ବେଲେ ଆଉ। ହଁ, କଳାକାର ଭତ୍ତା 2021ରୁ ମୁଇଁ ପାଉଛେଁ। ଦର୍ଶକ ବନ୍ଧୁ ମାନକେ ଗୋଟେ ପଦ ଗୀତ ଶୁଣେଇ ଦିଅନ୍ ହେନ୍ତା ଟିକେ, ନିହାତି ଇଟା ମତେ ବି କହେବେ, କମେଣ୍ଟରେ ବି କହେବେ, ଭତ୍ତା ପାଇଛନ୍ ବେଲେ ଗୀତ ଦୁଇ ପଦ ଶୁଣାବାର କଥା ଠାକୁରାଣୀ ଚ୍ୟାନେଲ୍ ଆଜ୍ଞା ବାଲା ବି ବୋଲି କହେବେ। ତ ତ ଟିକେ ଶୁଣେଇ ଦିନ ମାମା, ଯେନ୍ଟା ଜାଣିଛନ୍ ଟିକେ ଅଧେ। ଶାମ୍ବ ବିବାହର ଗୀତ ଗୋଟେ କହେସିଁ ମୁଇଁ। ଉଠ ଗୋ ପଙ୍କଜ ନୟନା, ହସ୍ତିନାପୁର ରାଜକନ୍ୟା। ଆସିଛି ରେ ଗୋରୀ ତତେ ସ୍ମରି ଦେଖ କି ନା। ଉଠ ଗୋ ପଙ୍କଜ ନୟନା, ହସ୍ତିନାପୁର ରାଜକନ୍ୟା। ବହୁତ ଧନ୍ୟବାଦ ମାମା, ବହୁତ ଖୁସି ଲାଗଲା। ତ ଆପଣ ଯେନ୍ ଇନେ ଇ ନାଟଟା ହେଲା ଯେ କେନ୍ ମାନେ ସହଯୋଗୀରେ ଅଛନ୍? ହଁ, ସହଯୋଗୀରେ ମୁଇଁ ଅଛି। ତ କେତେ ଖୁସି ଲାଗଲା? ବହୁତ ଖୁସି ଆଜ୍ଞା। ହଁ। ଯା ହୋ, ଆଉ ତମର ଗୀତଟା ବହୁତ ବଢ଼ିଆ ଲାଗଲା, ଯେହେତୁ ହେନକି ପୂର୍ବତନ ଗୀତଟା ଆମେ ଶୁଣବାକେ ନାଇଁ ମିଲେ। ଆପଣ ଯେନ୍ କଳାକାରୀ ଭତ୍ତା ପାଉଛନ୍, ଏତେ ସୁନ୍ଦର କରି ଗୀତ ଗାଇଲେ, ଆଉ ଗୀତ ମତେ ତ ବହୁତ ଭଲ୍ ଲାଗଲା। ଆମର ଦର୍ଶକ ବନ୍ଧୁ କେନ୍ତା ଲାଗଲା? ପୁରୁଣା ଗୀତ ହେ, ପୁରୁଣା ଗୁରୁଙ୍କର ଲେଖା ହେ, ଯେନ୍ଟା କି ଭୂମିରେ, ହଁ, ପୂର୍ଣ୍ଣଚନ୍ଦ୍ର ଗୁରୁଙ୍କର ଲେଖା ହେ, ଭୂମିରେ ଯେନ୍ ବେଲେ ନାଟ ହଉଥିଲା, ସେ ବେଲର ନାଟର ଏଟା ବହି ହେ। ତ ମୋକେ ବହୁତ ଭଲ୍ ଲାଗଲା। ନମସ୍କାର ମାମା। ନମସ୍କାର। ବହୁତ ଖୁସି। ଇ ନାଟକେ ବି ଆଗେକେ ଏନ୍ତା ବଢ଼େଇ ଥିଅନ୍, ଗାଁ ଗାଁ, ଅନେକ ଜାଗାରେ, ଯୋଉ ଅନେକ ଜାଗାରେ।